ଯେତେବେଲେ 2ର ଘାତ 1 ଲେଖଲି, ତାର ମାନ 2 ହେଲା। ଯେତେବେଲେ 2ର ଘାତ 2 ଲେଖଲି, ତାର ମାନ 4 ହେଲା। ଯେତେବେଲେ 2ର ଘାତ 3 ଲେଖଲି, ତାର ମାନ 8 ହେଲା। ଯେତେବେଲେ 2ର ଘାତ 4 ଲେଖଲି, ତାର ମାନ କେତେ ହେଲା? 16 ହେଲା। ଆଉ ଯେତେବେଲେ 2ର ଘାତ 0 ଲେଖଲି, ତାର ମାନ କେତେ ହେଲା? 1 ହେଲା। ବୁଝିପାରଲ? 1। ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ଦେଖମା ଅଭ୍ୟାସ କାର୍ଯ୍ୟ କେତେ? 4.2। କାଣା ଦେଖମା ଆଜି ଆମେ? ଅଭ୍ୟାସ କାର୍ଯ୍ୟ କେତେ ଦେଖମା? 4.2 ଦେଖମା। ତ ଇନାକେ ଆସବା ଆଗରୁ ଏବର୍ ତକ୍ ଆମେ ଯାଣା ଯାଣା ପଢ଼ଲା, ସେଟା ଟିକେ ରିଭିଜନ୍ କରିଦେମା, ହେଲା। ତ ମୁଇଁ ଗୋଟେ ଘାତ ରାଶି ଲେଖୁଛେଁ, ମୁଇଁ ଗୋଟେ ଘାତ ରାଶି ଲେଖୁଛେଁ, 15ର ଘାତ 2। ଇଟା ଗୋଟେ ଘାତ ରାଶି ତ, ଇଟା ଗୋଟେ ଘାତ ରାଶି ତ ଇଟା ଗୋଟେ। ଇ ଘାତ ରାଶି ନ ଆଧାର କେତେ? ଇ ଘାତ ରାଶି ନ ଆଧାର ହଉଛେ କେତେ? 15। ଆଉ ଆମର୍ ଘାତାଙ୍କ ହଉଛେ କେତେ? ଘାତାଙ୍କ ହଉଛେ ଆମର୍ 2। ଏତେ ଆମେ ଜାଣିଛୁ, ଜାଣିଛୁ କି ନାଇଁ? ତାପରେ ଆମେ କାଣା ଦେଖଲା? ଘାତ ରାଶିର ଆମେ କେତେଟା ନିୟମ ପଢ଼ଲା? ଘାତ ରାଶିର ଆମେ ଚାରଟା ନିୟମ ପଢ଼ଲା, ପଢ଼ଲା ତ? ପହଲା ନିୟମ କାଣା ଥିଲା? ଘାତ ରାଶିର ପହଲା ନିୟମ କାଣା ଥିଲା? ଯଦି a to the power m ଗୁଣନ a to the power n, କାଣା କହୁଥିଲା? ଯଦି ଆଧାର ସମାନ ଅଛନ୍, କାଣା ଥିଲା? ଆଧାର ସମାନ ଅଛନ୍ ଆର୍ ସେମାନେ ଗୁଣନ ନେ ଅଛନ୍ ଦୁଇଟା ଘାତ ରାଶି, ତ ତାଙ୍କର ଘାତ କାଣା ହେଇଯାଉଥିଲା? ଯୋଗ ହେଇଯାଉଥିଲା। ବୋଲେ ଇଟା କାଣା ହେଇଯିବା? a ର ଘାତ m ଯୋଗ n, ଏନ୍ତା ହେଇଯାଉଥିଲା ତ? ସେକେଣ୍ଡଟା କାଣା ଥିଲା? a ର ଘାତ m ହରଣ a ର ଘାତ n। ଯଦି ଦୁଇଟା ଆଧାର ସମାନ ଅଛନ୍ ଆର୍ ସେମାନେ ହରଣ ନେ ଅଛନ୍, ବୋଲେ ତାଙ୍କର ଘାତ କାଣା ହେଇଯାଉଥିଲା? ବିୟୋଗ ହେଇଯାଉଥିଲା। ବୋଲେ ଇଟା କାଣା ହେଇଯାଉଥିଲା? a ର ଘାତ m minus n, ଆର୍ ଇନେ m ସବୁବେଲେ n ରୁ କାଣା ହଉଥିଲା? ବଡ଼ ହଉଥିଲା। ଆର୍ 3 ନମ୍ବର କାଣା ଥିଲା? ଯଦି ଗୁଟେ ଘାତ ରାଶିର ବି ଘାତ ଥିବା, ଇଟା ଗୋଟେ ଘାତ ରାଶିର କି ନାଇଁ? ତାର ଘାତ ରାଶିର ବି ଘାତ ଅଛେ କି ନାଇଁ? ଯଦି ଗୁଟେ ଘାତ ରାଶିର ବି ଘାତ ଥିବା ବୋଇଲେ ସେ ଘାତ ଦୁଇଟା କାଣା ହେଇଯାଉଥିଲା? ଗୁଣନ ହେଇଯାଉଥିଲା। ଆର୍ ଇଟା ହଉଥିଲା a ର ଘାତ m into n, ଏନ୍ତା ହେଇଯାଉଥିଲା କି ନି? ଆଉ 4 ନମ୍ବର କାଣା ଥିଲା? ଯଦି a ର ଘାତ m ଅଛେ ଗୁଣନ b ର ଘାତ m ଅଛେ, କାଣା କହିଲି? ଯଦି a ର ଘାତ ବି m ଅଛେ ଆଉ b ର ଘାତ m ଅଛେ, ଯଦି ଆମର୍ ଘାତ ଯଦି ସମାନ ହଉଥିଲା, କାଣା କହିଲି? ଯଦି ଘାତ ଯଦି ସମାନ ହଉଥିଲା ବୋଇଲେ ଆଧାର କାଣା ହେଇଯାଉଥିଲା ଆମର୍? ଗୁଣନ ହେଇଯାଉଥିଲା। ହୁଏ କି ନାଇଁ? ବୁଝିପାରଲ କି ନାଇଁ? ବୁଝିପାରଲ? ହେଲା, ଏତେ ପଢ଼ିଥିଲୁ ତ ଆମେ। ଦେଖ, ଯେହେତୁ ଇଟା ଆମେ ପଢ଼ିଛୁଁ, ଇଟା ମୁଇଁ ତମକେ କହିଲି କେଁ, ଏକ୍ସପ୍ଲେନ୍ କଲି କେଁ? ଏକ୍ସପ୍ଲେନ୍ ନାଇଁ କଲିନ, ବୁଝଲ କି ନି? ତ ଆମେ ଆଗକେ ଆସ୍ମା ଏବେ। ହେଲା, ଏବେ ଦେଖ, ଗୁଟେ ମୁଇଁ ତମକେ 4 ନମ୍ବରର ଗୁଟେ କହୁଛେ, ମୁଇଁ ତମକେ 4 ନମ୍ବରର ଗୁଟେ କହୁଛେ, 4 ନମ୍ବର ନିୟମଟା। ଯଦି a ର ଘାତ m ଅଛେ ଗୁଣନ b ର ଘାତ m ଅଛେ, ଯଦି ଘାତ ସମାନ ଥିଲା ବୋଲେ ଆଧାର କାଣା ହେଇଯାଉଥିଲା? ଗୁଣନ ହେଇଯାଉଥିଲା। ବୋଲେ ଇଟା କାଣା ହେବା? a ଗୁଣନ b ର ଘାତ କେତେ ହେଇଯିବା? m ହେଇଯିବା। m ହେଇଯିବା କି ନାଇଁ? ବୁଝିପାରଲ ତ? ମତେ ଗୋଟେ କୁହ ଏବେ, ମୁଇଁ ଗୋଟେ ଦେଲି, ମୁଇଁ ଲେଖଲି ଏବେ 2 ର ଘାତ 5 ଗୁଣନ 3 ର ଘାତ 5, ଇଟା କାଣା ହେବା? ଦେଖ, ଆଧାର ସମାନ ଅଛେ, ସରି, ଘାତ ସମାନ ଅଛେ ବୋଲେ ଆଧାର କାଣା ହେଇଯିବା? ଗୁଣନ ହେଇଯିବା। ବୋଲେ ଇଟା ହେଇଯିବା 2 ଗୁଣନ 3 ର ଘାତ କେତେ ହେଇଯିବା? 5 ହେଇଯିବା। ଆର୍ 2 ଗୁଣନ 3 କେତେ ହେସି? 6 ର ଘାତ କେତେ ହେଇଯିବା? 5 ହେବା। ଦେଖ, ମୁଇଁ ଇନେ ଇଟା କହେବାର୍ ଲାଗି ଚାହୁଁଛେଁ କି ଯେତେବେଲେ 2 ର ଘାତ 5 ଥିଲା ଗୁଣନ 3 ର ଘାତ 5 ଥିଲା, ଇଟା ହେଲା କେତେ? 6 ର ଘାତ 5 ହେଲା। ଏତେ ହେଲା ତ? ଏତେ ହେଲା ତ? ବୁଝିପାରଲ କି ନାଇଁ? ତ ଇନେ ଦେଖ, ଇ ଜାଗାନ ମୁଇଁ ତମକେ ଇଟା ଦେଇଥିଲି, ଇ ଜାଗାନ ମୁଇଁ ତମକେ କାଣା ଦେଇଥିଲି? ଇଟା ଦେଇଥିଲି। ତମେ କେନ୍ଟା ବାହାର କଲ? ତମେ ଇଟା ବାହାର କଲ। ମନେକର ମୁଇଁ ଖାଲି ଇଟା ଦେତି, କେନ୍ଟା? 6 ର ଘାତ 5 ଦେତି, ଆର୍ ମୁଇଁ କହିତି 6 ର ଘାତ 5 କେ ଆମେ କେନ୍ତା କରି ଲେଖି ପାରମା ବୋଇଲେ ତମେ କହିପାରତ କି ନି? 2 ଗୁଣନ 3 ର ଘାତ କେତେ ହେବା? 5 ହେବା। ହେବା କି ନାଇଁ? କାଏଁ 6 ଗୁଣ 6 କେନ୍ତା କରି ହେବା? 2 ଗୁଣନ 5, 6 ହେଲା କି ନାଇଁ? ଆର୍ ତାର ଘାତ 5। ଆର୍ ଆମେ ପଢ଼ିଛୁଁ, କାଣା ପଢ଼ିଛୁଁ କି 4 ନମ୍ବର ନିୟମ କାଣା ପଢ଼ିଛୁଁ? ଯଦି ଘାତ ସମାନ ଥିଲେ ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ଇନେ ସେନ୍ତା ହେଇଛେ ତ, ଆର୍ ଇଟା କେନ୍ତା ହେଇଯିବା? 5 ଅଛେ ବୋଇଲେ 2 ର ଘାତ 5 ଗୁଣନ 3 ର ଘାତ 5। ଦେଖ, ଇଟା ଆସଲା କି ନାଇଁ? ବୁଝିପାରଲ ତ? କହେବାକ୍ ଗଲେ ଦେଖ, ଏବେ ଆର୍ ଗୋଟେ ନାଇଁ ବୁଝିଲ ବୋଇଲେ ଆର୍ ଗୋଟେ ଏକ୍ଜାମ୍ପଲ୍ ଦଉଛେଁ। ମୁଇଁ ଲେଖଲି ଏବେ 10 ର ଘାତ 5। ଇଟାକେ ଆମେ କେନ୍ତା ଲେଖି ପାରମା? ଇଟାକେ ଆମେ କେନ୍ତା ଲେଖି ପାରମା? 10 କେ ଆମେ କେନ୍ତା ଲେଖି ପାରମା? 2 ଗୁଣନ 5 ର ଘାତ କେତେ ଲେଖି ପାରମା? 5 ଲେଖି ପାରମା କି ନାଇଁ? ବୁଝିପାରଲ? ହେଲା, ଆର୍ ଲେଖି ପାରମା 2 ର ଘାତ 5 ଗୁଣନ 5 ର ଘାତ କେତେ ଲେଖି ପାରମା? 5 ଲେଖିପାରମା। ବୁଝିପାରଲ? ତ ଦେଖ, ମୁଇଁ ଇଟାକେ ଆର୍ ବାର ଏକ୍ସପ୍ଲେନ୍ କରୁଛେଁ। ଇ ଜିନିଷଟାକେ ମୁଇଁ ତମେ ଖାଲି ଏତେ ଦଉଛେଁ, ହେଲା, ମୁଇଁ ଏତେ ଦଉଛେଁ, 2ର ଘାତ 5 ଗୁଣନ 5ର ଘାତ 5। ଦେଖ, ଘାତ ସମାନ ଅଛେ, ଘାତ ସମାନ ଥିଲେ ଆଧାର କାଣା ହେଇଯାଇସି? ଗୁଣନ ହେଇଯାଇସି। ତ କେତେ ହେଇଯିବା? 2 ଗୁଣନ 5ର ଘାତ କେତେ ହେଇଯିବା? 5 ହେଇଯିବା। ଆର୍ 5 ଗୁଣନ 2 କେତେ ହେସି? 10ର ଘାତ କେତେ ହେଇଯିବା? 5 ହେଇଯିବା। ଦେଖ, ଇଟା ଆସଲା କି ନାଇଁ? ବୋଲେ କହେବାକେ ଗଲେ ଆମେ ଇ ଯେନ୍ ଆଧାର ଦେଇଥିବା, ଇଟାକେ ଆମେ ଗୁଣନ ହିସାବେ ବି ଲେଖିପାରମା କି ନାଇଁ? ଲେଖିପାରମା। ଇଟା ଆମର୍ କେନ୍ ନିୟମ କହୁଛେ? ଇଟା ଆମର୍ ଘାତ ରାଶିର କେତେ ନିୟମ କହୁଛେ? 4 ନମ୍ବର ନିୟମ କହୁଛେ। ସେ ପ୍ରକାର ଦେଖ, ମନେକର ଏନ୍ତା ଥିତା, 100ର ଘାତ ମନେକର 10 ଥିତା, ଇଟା 10 ନାଇଁ, 100ର ଘାତ ମନେକର କେତେ ଥିତା? 15 ଥିତା। ଇ 100କେ ଆମେ କେନ୍ତା ଲେଖିପାରତା? 100କେ 50 ଗୁଣନ 2 ଲେଖିପାରମା କି ନାଇଁ? ତ 50 ଗୁଣନ 2ର ଘାତ ବି 15 ଆମେ ଲେଖିପାରମା। ବୁଝିପାରଲ? ଇଟା ଥିଲା ଆମର କେନ୍ଟାକେ ନେଇକରି, 4 ନମ୍ବର ଘାତକେ ନେଇକରି କାଣା ଥିଲା? ତାର ଗୁଟେ ସୂତ୍ର ଥିଲା, ଯେନ୍ଟା କି ଦିଶୁଛେ ନେ, ବୁଝିପାରଲ କି ନାଇଁ? ହେଲା, ମୁଇଁ ମନେକର ଲେଖ୍ମି ଏବେ 15। କାଣା ଲେଖ୍ମି ମୁଇଁ? ମୁଇଁ ମନେକର ଏବେ ଲେଖ୍ମି 30ର ଘାତ 2। କେତେ ଲେଖ୍ଲି? 30ର ଘାତ 2। ପରେ 30କେ କେନ୍ତା ଲେଖିପାରମା? 15 ଗୁଣନ 2 ଲେଖିପାରମା କି ନାଇଁ? ତ 15 ଗୁଣନ 2ର ଘାତ ବି କାଣା ହେଇଯିବା? 30। 15 ଗୁଣନ 2ର ଘାତ ବି କାଣା ହେଇଯିବା? 2 ହେଇଯିବା। ଇଟା ଜାଣା, ଇଟା ବି ସେଟା ସମାନ ତ। ବୁଝିପାରଲ? ବୁଝିପାରଲ କି ନାଇଁ? ହେଲା, ଏବେ ଆଉ ଗୁଟେ ଜିନିଷ୍ ଦେଖ ଇନେ, ଆଉ ଗୁଟେ ଜିନିଷ୍ ଦେଖ, ଆଉ ଗୁଟେ ଜିନିଷ୍ ଦେଖ। ମୁଇଁ କହିଲି 2ର, ଦେଖ, 2ର ଘାତ 1 ବଏଲା ତମେ କାଣା, 2 କେତେ ପାର ଗୁଣନ ହେଇଛେ? 2 ଆମର୍ ଥରେ ଗୁଣନ ହେଇଛେ, ବଏଲେ 2 ହେଲା। ମୁଇଁ କହିଲି 2ର ଘାତ 2, ବଏଲେ 2 କେତେ ପାର ଗୁଣନ ହେଇଛେ? 2 ଦୁଇ ପାର ଗୁଣନ ହେଇଛେ, ବଏଲେ 2 ଗୁଣନ 2 କେତେ ହେଲା? 4 ହେଲା। ମୁଇଁ କହିଲି 2ର ଘାତ 3, ତ ଇଟା କେତେ ହେବା? 2 କେତେ ପାର ଗୁଣନ ହେଇଛେ? 2 ତିନ୍ ଥର ଗୁଣନ ହେଇଛେ, ତ 2 ଗୁଣନ 2 ଗୁଣନ 2 କେତେ ହେବା? 2 ଦୁଣେ 4, 4 ଦୁଣେ 8 ହେବା। ମୁଇଁ କହେମି 2ର ଘାତ 4, ତ ଇଟା କେତେ ହେବା? 2 କେତେ ପାର ଗୁଣନ ହେଇଛେ ଇ ଜାଗାନେ? 2 ଆମର୍ ଚାର୍ ପାର ଗୁଣନ ହେଇଯାଇଛେ। ତ ଇଟା ହେବା 2 ଗୁଣନ 2 ଗୁଣନ 2 ଗୁଣନ 2 ସମାନ କେତେ ହେବା? 2 ଦୁଣେ 4, 4 ଦୁଣେ 8, 8 ଦୁଣେ 16। ଦେଖ, ମୁଇଁ ଯେତେବେଲେ 2ର ଘାତ 1 ଦେଲି, ତାର୍ ମାନ କେତେ ହେଲା? 2 ହେଲା। ମୁଇଁ ଯେତେବେଲେ 2ର ଘାତ 2 ଲେଖ୍ଲି, ତାର୍ ମାନ କେତେ ହେଲା? 4 ହେଲା। ମୁଇଁ ଯେତେବେଲେ 2ର ଘାତ 3 ଲେଖ୍ଲି, ତାର୍ ମାନ କେତେ ହେଲା? 8 ହେଲା। ମୁଇଁ ଯେତେବେଲେ 2ର ଘାତ 4 ଲେଖ୍ଲି, ତାର୍ ମାନ କେତେ ହେଲା? 16 ହେଲା। କିନ୍ତୁ ଏବେ ଯଦି ମୁଇଁ ଲେଖ୍ମି 2ର ଘାତ 0, କାଣା ବଏଲି? 2ର ଘାତ 0, ତ ମତେ କୁହ, ଇ ଜାଗାନେ ତାର୍ ମାନ କେତେ ହେବା? ଇନେ 2 କେତେ ପାର ଗୁଣନ ହେଇଛେ? 2 ଜିରୋ ପାର ଗୁଣନ ହେଇଛେ। 2 କେତେ ପାର ଗୁଣନ ହେଇଛେ? 2 ଜିରୋ ପାର ଗୁଣନ ହେଇଛେ କି ନାଇଁ? ତ ଜିରୋ ପାର ବୋଲେ ଆମେ ଦେଖେଇ ପାରମା କେଁ? ନାଇଁ ଦେଖେଇ ପାରୁ। କିନ୍ତୁ ମନେ ରଖ, ମୁଇଁ ଯେତେବେଲେ ଲେଖ୍ମି 2ର ଘାତ 0, ଇଟାର ମାନ କେତେ ହେବା? 1 ହେବା। ବୁଝିପାରଲ କି ନି? ବୁଝିପାରଲ? ଯେତେବେଲେ 2ର ଘାତ 1 ଲେଖ୍ଲି, ତାର୍ ମାନ 2 ହେଲା। ଯେତେବେଲେ 2ର ଘାତ 2 ଲେଖ୍ଲି, ତାର୍ ମାନ 4 ହେଲା। ଯେତେବେଲେ 2ର ଘାତ 3 ଲେଖ୍ଲି, ତାର୍ ମାନ 8 ହେଲା। ଯେତେବେଲେ 2ର ଘାତ 4 ଲେଖ୍ଲି, ତାର୍ ମାନ କେତେ ହେଲା? 16 ହେଲା। ଆଉ ଯେତେବେଲେ 2ର ଘାତ 0 ଲେଖ୍ଲି, ତାର୍ ମାନ କେତେ ହେଲା? 1 ହେଲା। ବୁଝିପାରଲ? 1 ହେଲା। ତ ତାପରେ ମୁଇଁ ଗୁଟେ ଆର୍ ପାରେ ଲେଖ୍ଲି, ଦେଖ, ଆଉ ଗୁଟେ ଲେଖ୍ଲି ମୁଇଁ, ମୁଇଁ ଲେଖ୍ଲି 3ର ଘାତ 1, ତାର୍ ମାନ କେତେ ହେବା? 3 ହେବା। ମୁଇଁ ଲେଖ୍ଲି 3ର ଘାତ 2, ବଲେ ଇଟା 3 ଗୁଣନ 3, ତ ତାର୍ ମାନ କେତେ ହେଲା? 9 ହେଲା। ମୁଇଁ ଲେଖ୍ଲି 3ର ଘାତ 3, ବଲେ 3 କେତେ ପାର ଗୁଣନ ହେଇଛେ? ତିନ୍ ପାର। 3 ଗୁଣନ 3 ଗୁଣନ 3, 3 ତିରି 9, 9 ତିରି 27 ହେଲା। ମୁଇଁ ଲେଖ୍ଲି 3ର ଘାତ 4, ବଲେ ତାର୍ ମାନ କେତେ ହେଲା? 3 ଗୁଣନ 3 ଗୁଣନ 3 ଗୁଣନ 3, ବଲେ ତାର୍ ମାନ କେତେ ହେଲା ଆମର୍? 3 ତିରି 9, 9 ତିରି 27, 27 ତିରି 81। କିନ୍ତୁ ମୁଇଁ ବି ଯଦି ଏବେ ଲେଖ୍ଲି 3ର ଘାତ 0, ବଲେ ତାର୍ ମାନ କେତେ ହେଇଯିବା? 1 ହେଇଯିବା। ତମେ ଏବେ କହେବ କି 2ର ଘାତ 0 ବି କେତେ ହେସି? 1 ହେସି। ଆଉ 3ର ଘାତ 0 ବି କେତେ ହେସି? 1 ହେସି। ମନେ ରଖ, ଗୋଟେ ଜିନିଷ୍ କହୁଛେ, ମନେ ରଖ, ଯେତେବେଲେ ବି ଗୋଟେ ଲୋକର୍ ଘାତ ଶୂନ୍ ହେସି, କାଣା କହିଲି? ଯେତେବେଲେ ବି ଗୋଟେ ଲୋକର୍ ଘାତ ଶୂନ୍ ହେସି, ତାର୍ ମାନ ସବୁବେଲେ କେତେ ହେସି? 1 ହେସି। ଯେନ୍ତା କି ମୁଇଁ ଲେଖ୍ଲି 5ର ଘାତ 0, ତାର୍ ମାନ କେତେ ହେବା? 1 ହେବା। ମୁଇଁ ଲେଖ୍ଲି 10ର ଘାତ 0, ତାର୍ ମାନ କେତେ ହେବା? 1 ହେବା। ମୁଇଁ ଲେଖ୍ଲି 1000ର ଘାତ 0, ତାର୍ ମାନ କେତେ ହେବା? 1 ହେବା। ମୁଇଁ କହେମି ଇଟା ହଉଛେ ତମର୍ ଘର୍, ତମର୍ ଘରର ଘାତ 0, ତାର୍ ମାନ କେତେ ହେବା? 1 ହେବା। ଇଟା ହଉଛ ତମେ, ମୁଇଁ କହେମି ତମର ଘାତ 0, ତାର ମାନ କେତେ ହେବା? 1 ହେବା। ବୁଝିପାରଲ? ବୁଝିପାରଲ କି ନାଇଁ? ତ ଇଟା ହଉଛେ ନୋଟ୍ ଦି କରି ଲେଖ, କାଣା କି ଯାହାର ଘାତ ବି ଯଦି 0 ଥିବା, ତାର ମାନ କେତେ ହେବା? 1 ହେବା। ତାର ମାନ କେତେ ହେବା? ସବୁବେଲେ 1 ହେବା। ବୁଝିପାରଲ? ତ ମୁଇଁ ଜଷ୍ଟ ଏବେ ଇନେ ଲେଖଲି କି ମୁଇଁ ମନେକର ଲେଖଲି ଏବେ 25ର ଘାତ 0, ବୋଲେ ତାର ମାନ କେତେ ହେବା? 1 ହେବା। ବୁଝିପାରଲ କି ନି? ମୁଇଁ ଲେଖମି 1ର ଘାତ 0, ତାର ମାନ କେତେ ହେବା? 1 ହେବା। ବୁଝିପାରଲ? ବୁଝିପାରଲ କି ନି? ତ ଏବେ ଆସ ଦେଖମା, ଇ ଜିନିଷଟା ହଉଛେ କେନ୍ତା କରି। ଇ ଯେନ୍ କହିଲି ମୁଇଁ, 0ର ଘାତ, ଯେତେବେଲେ ଗୋଟେ ଘାତ 0 ଥିସି, ବୋଲେ ତାର ମାନ 1 ସବୁବେଲେ ହେସି କାଁ କାଜେ? ଆସ ଆମେ ଦେଖମା। ବୁଝିପାରଲ? ଲିଭଉଛେ। କାଣା କହିଲି? ମୁଇଁ କହିଲି ଯାର ଘାତ କାଣା 0 ଥିସି, ତାର ମାନ ସବୁବେଲେ କେତେ ହେସି? 1 ହିଁ ହେସି। ବୁଝିପାରଲ? ତ ଗୁଟେ ଜିନିଷ୍ ଏବେ ଦେଖ, ହେ ଜିନିଷ୍କେ ଆସ୍ବା ଆଗରୁ ମୁଇଁ ତମକେ ଆଉ ଗୁଟେ ଜିନିଷ୍ କହୁଛେଁ କି ମୁଇଁ ଲେଖ୍ଲି 6, ଇଟାକେ ମୁଇଁ କେତେ ଲେଖିପାରମି? 6 ଗୁଣନ 2 ଗୁଣନ 3 ଲେଖିପାରମି କି ନି? ମତେ ଗୁଟେ କୋଶ୍ଚିନ୍ ଦିଆ ହେଇଛେ 6, ମୁଇଁ 6କେ କେତେ ଲେଖିପାରଲି? 2 ଗୁଣନ 3 ଲେଖିପାରଲି। ତ ଇନୁ ମୁଇଁ ତମକେ ଇଟା କହେବାର୍ ଲାଗି ଚାହୁଁଛେଁ, ଆମେ ଯେତେବେଲେ ଗୁଟେ ଗଣିତକେ ସମାଧାନ କରସୁଁ, ଆମେ ଯେତେବେଲେ ଗୁଟେ ଗଣିତର ପ୍ରଶ୍ନକେ ସମାଧାନ କରସୁଁ, ସେତେବେଲେ ତମେ କାଣା ଭାବବ ସବୁବେଲେ, ଆମେ ଇ ଉପରର ଜିନିଷ୍କେ ଆମେ ଏନ୍ତା କରି ଲେଖିପାରମୁ। ବୁଝିପାରଲ କି ନି? ଆମେ ଇ ଉପରର ଜିନିଷ୍କେ ଏନ୍ତା କରି ଲେଖିପାରମୁ। ଇଟା ହଉଛେ କାଣା କହିସୁଁ ଆମେ, ଗଣିତର ସମାଧାନ କରବା ହିସାବେ ଭାବମୁ। ଯେନ୍ତା କି ମୁଇଁ ଲେଖ୍ଲି ଏବେ 9, ଇ 9କେ ଆର୍ ମୁଇଁ କେନ୍ତା କରି ଲେଖିପାରମି? 9କେ ମୁଇଁ 3 ଗୁଣନ 3 ଲେଖିପାରମି କି ନି? ଲେଖିପାରମି। ବଲେ ମୁଇଁ କହ, ଇ 9କେ ମୁଇଁ କାଣା କଲି, ସମାଧାନ କଲା ଆର୍ କେତେ ହେଲା? 3 ଗୁଣନ 3 ହେଲା। ମୁଇଁ ଏନ୍ତା ବି ତ କହିପାରମି, 9କେ ଆମେ ଲେଖ୍ଲାକେ କେତେ ହେଲା? 3 ଗୁଣନ 3 ହେଲା। ତ ଆମେ କହୁଛେ ମୁଇଁ ସବୁବେଲେ କି ଯେତେବେଲେ ବି ଆମେ ଗୋଟେ ଗଣିତର ପ୍ରଶ୍ନକେ ସମାଧାନ କର୍ମା, ସବୁବେଲେ ଆମେ କାଣା କହେମା? ଆମେ ଇ ଜିନିଷଟାକେ ଏନ୍ତା କରି ଲେଖିପାରମା। ବୁଝିପାରଲ? ତ ଆଗକେ ଆସୁଛେ, ମୁଇଁ ତମକେ କହୁଛେ ଇ ଜିନିଷଟା କାଣା ଯେ, ବୁଝିପାରଲ କି ନି? ଖାଲି ଏତେ ଜିନିଷ୍ ଜାଣିଥ ଯେ ଆମେ ଯେତେବେଲେ ଗୁଟେ ଗଣିତର କୋଶ୍ଚିନ୍କେ ସମାଧାନ କରସୁଁ, ସବୁବେଲେ ଭାବମୁ କାଣା, ଇ ଜିନିଷ୍କେ ଆମେ ଏନ୍ତା କରି କାଁ କରି କାଣା ଲେଖିପାରମା। ଇ ଉପରେ ଯେନ୍ ଜିନିଷଟା ଅଛେ, ସେ ଜିନିଷ୍କେ ଆମେ ତଲର୍ ହିସାବେ କାଁ କରିପାରମା? ଲେଖିପାରମା। ହେନ୍ତା କରି ଭାବମା। ବୁଝିପାରଲ? ତ ଦେଖମା, ମୁଇଁ କାଣା କହିଥିଲି, 2ର ଘାତ 0 କେତେ ହେବା? ମାନ 1 ହେବା। ମୁଇଁ କହିଲି 1ର ଘାତ 0, ତାର ମାନ କେତେ ହେବା? 1 ହେବା। ହୁଏ ତ? ତ ଦେଖ, ଏବେ ମୁଇଁ ଗୋଟେ ତମକେ କହୁଛେଁ, ଶୁନ, ଇ ଯେନ୍ କହିଲି ମୁଇଁ 2ର ଘାତ 0, ତାର ମାନ କେତେ ହେଲା? 1 ହେଲା। ଇଟାର ଲାଗି ତମକେ ଘାତ ରାଶିର ଏକ, ଦୁଇ, ତିନ୍, ଚାରଟା ନିୟମ ଜାଣବାର୍ ପଡ଼ବା। ବୁଝିପାରଲ କି ନାଇଁ? ମେନଲି ଆମର୍ ସେକେଣ୍ଡ ନିୟମ। ବୁଝିପାରଲ? ବୁଝିପାରଲ ତ? ଆସ ଦେଖମା ଏବେ କାଣା ହେଲା। 2ର ଘାତ 0, 0। ତ ଦେଖ, ଇ 0କେ ମୁଇଁ କେନ୍ତାର୍ ଲେଖିପାରମି? ଇ 0କେ ମୁଇଁ 1 ବିୟୋଗ 1 ଲେଖିପାରମି କି ନାଇଁ? ଇ 0କେ ମୁଇଁ 1 ବିୟୋଗ 1 ଲେଖିପାରମି କି ନାଇଁ? 1 ବିୟୋଗ 1 ବଏଲେ ବି କେତେ? 0 ତ। ବୁଝିପାରଲ? ତ ମୁଇଁ ଇନେ ଲେଖ୍ଲି 2ର ଘାତ 1 ବିୟୋଗ 1। ବୁଝିପାରଲ କି ନାଇଁ? ତ ଇନେ ଦେଖ, ମୁଇଁ କହେବାର୍ ଲାଗି ଇଟା ଇନେ ଚାହୁଁଛେଁ କି ଇଟାକେ ମୁଇଁ ଏନ୍ତା କରି ବି ଲେଖିପାରମି ତ, ଇ ଜିନିଷଟାକେ ମୁଇଁ ଏନ୍ତା କରି ଲେଖିପାରମି କି ନାଇଁ? ଲେଖିପାରମି। ଇଟା ହଉଛେ ମ୍ୟାଥ୍ ନ ସମାଧାନ କଲା ବେଲେ ଆମେ ସବୁବେଲେ କାଣା ଭାବମୁଥିମା କି ଇ ଜିନିଷକେ ଆମେ ଏନ୍ତା କରି ଲେଖିପାରମା। ହେ ହିସାବରେ ଯଦି ଭାବମା ଆର୍ ଆମେ ଯଦି ସମାଧାନ କର୍ମା, ଆମର୍ ଗଣିତଟା କାଣା ହେବା? ବହୁତ ଇଜି ସେ କାଣା ହେଇଯିବା? ସଲ୍ଭ ହେଇଯିବା। ବୁଝଲ କି ନାଇଁ? କିଛି ଭାବବାର୍ ନାଇଁ ପଡ଼େ। ଖାଲି ଗୁଟେ ଜିନିଷ୍ ଭାବୁଥିବ ଯେ ଇ ଜିନିଷ୍କେ ଆମେ କେନ୍ତା କରି ଲେଖିପାରମା, ଇ ଜିନିଷ୍କେ ଆମେ ଏନ୍ତା କରି ଲେଖିପାରମା। ଲେଖିପାରମା କି ନାଇଁ? କାଁ ଯେ ଲେଖିପାରମା? ଦେଖ, ମୁଇଁ ମନେ ଇଟା 2, 2 କି ନି, 1 ବିୟୋଗ 1 କେତେ? 0। ଦେଖ, ଇ ଜିନିଷ୍ ଆର୍ ପରେ ଆସ୍ଲା କି ନାଇଁ? ବୁଝିପାରଲ? ବୁଝିପାରଲ କି ନାଇଁ? ହେଲା ତ? ତ ମୁଇଁ କହିଲି, ଇଟା କେତେ ଲେଖିପାରମା? 1 ବିୟୋଗ 1 ଲେଖିପାରମା। ତ ମତେ କୁହ, ଆମର୍ ସେକେଣ୍ଡ ନିୟମ କାଣା କହିଛେ? ସେକେଣ୍ଡ ନିୟମ ଦେଖ, ଆମକେ କହିଛେ, ଯଦି a ର ଘାତ m ଅଛେ, ହରଣ a ର ଘାତ n ଅଛେ, ବଲେ a ର ଘାତ m ବିୟୋଗ n ହେସି କି ନାଇଁ? ବୁଝିପାରଲ କି ନି? ଯଦି 2ର ଘାତ 5 ଅଛେ, ହରଣ 2ର ଘାତ 4 ଅଛେ, ବଲେ 2ର ଘାତ କାଣା ହେଇଯିବା? 5 ବିୟୋଗ 4 ହେଇଯିବା କି ନି? କି ମୁଇଁ ତମକେ ଦେମି ଇଟା 2ର ଘାତ 5 ବିୟୋଗ 4, ବଲେ ତମେ କାଣା ଲେଖିପାରବ? 2ର ଘାତ 5 ଆର୍ ବିୟୋଗ ଯେହେତୁ ଅଛେ, ହରଣ 2ର ଘାତ 4 ଲେଖିପାରବ କି? ଲେଖିପାରମା। ସେ ପ୍ରକାର ବି ଇଟା କାଣା ଲେଖିପାରମା? 2ର ଘାତ 1, ଯେହେତୁ ବିୟୋଗ ଅଛେ, ହରଣ ଚିହ୍ନା, 2ର ଘାତ 1। ଆମେ ଇଟାକେ ଏନ୍ତା ଲେଖିପାରମା କି ନାଇଁ? ଇ ଜିନିଷକେ ଏନ୍ତା ଲେଖିପାରମା କି ନାଇଁ? ଲେଖିପାରମା। ଦେଖ, ମନେକର ମୁଇଁ ତମକେ ଇଟା ଦେତି, 2ର ଘାତ 1 ହରଣ 2ର ଘାତ 1, ତମେ କାଣା ବଲତ? ଆଧାର ସମାନ ଅଛେ, ଆର୍ ଦୁଇ ଲୋକ୍ ହରଣ ନେ ଅଛନ୍ ବଲେ ତାର ଘାତ କାଣା ହେଇଯିବା? ବିୟୋଗ ହେଇଯିବା। ତ ତମେ ଇନେ ଲେଖତ 2ର ଘାତ 1 ବିୟୋଗ 1 ଲେଖତ କି ନାଇଁ? ବଲେ ଇଟାକେ ତମେ ଏନ୍ତା କରି ଲେଖି ପାରତ କି ନାଇଁ? ଇଟାକେ ଯଦି ତମେ ଏନ୍ତା କରି ଲେଖି ପାରବ, ଇଟାକେ ବି ତ ତମେ ଏନ୍ତା କରି ଲେଖି ପାରବ। ତ ହେଟା ମୁଇଁ ଇନେ କରିଛେ କି ନାଇଁ? କରିଛେ। ତ ଏବେ ଦେଖ, ଇଟା ଯେହେତୁ ହରଣ ଚିହ୍ନା ଅଛେ, ଇଟାକେ ମୁଇଁ ଲେଖି ପାରମି କି ନାଇଁ? 2ର ଘାତ 1 ହରଣ 2ର ଘାତ 1 ଲେଖି ପାରମି କି ନାଇଁ? ହେଲା, ତ 2ର ଘାତ 1 ବଲେ 2 କେତେ ପାର ଗୁଣନ ହେଇଛେ? ପାର 1। ଇ ଚିହ୍ନାକେ ଇ ଚିହ୍ନା, 2ର ଘାତ 1 ବଲେ 2 କେତେ ପାର ଗୁଣନ ହେଇଛେ? ପାର 1। ବୁଝି ପାରଲ କି ନାଇଁ? ଆରୁ ତଲରଟା କଟିଗଲା, ଇନେ କେତେ ହେଇଗଲା? 1 ହେଇଗଲା। ବୁଝି ପାରଲ? ତ 2ର ଘାତ 01 କେନ୍ତା କରି ହେଲା, ବୁଝି ପାରଲ କି ନାଇଁ? ମୁଇଁ ଆର୍ ପାରେ କହୁଛେଁ, ଗଣିତ ନେ ସବୁବେଲେ ଭାବବ କି ଇଟାକେ ଆମେ କେନ୍ତା ଲେଖି ପାରମା, ଇଟାକେ ଆମେ କେନ୍ତା କରି ଲେଖି ପାରମା। ଯେନ୍ତା କି ଇଟାକେ ଆମେ ଏନ୍ତା ବୋଲି ଲେଖି ପାରମା, ଆର୍ ଇ ଜିନିଷଟାକେ ଆମେ ଏନ୍ତା ବୋଲି ଲେଖି ପାରମା, ଆର୍ ଇ ଜିନିଷଟାକେ ଆମେ ଏନ୍ତା ବୋଲି ଲେଖି ପାରମା, ଆଉ ଇ ଜିନିଷଟାକେ ଆମେ ଏନ୍ତା ବୋଲି ଲେଖି ପାରମା। ବୁଝି ପାରଲ କି ନାଇଁ? ବୁଝି ପାରଲ? ସେ ହିସାବେ ସମାନ ନେ ଇଟା ବି ତମେ କାଣା କରବ? ପ୍ରମାଣ କରବ। ବୁଝି ପାରଲ? ବୁଝି ପାରଲ କି ନାଇଁ? x ର ଘାତ 0 is equal to କେତେ ହେବା? 1 ହେବା। ଇଟା ବି ତମେ କାଣା କରି ପକାବ? ପ୍ରମାଣ କରି ପକାବ। ବୁଝି ହେଲା? ବୁଝି ହେଲା କି ନାଇଁ? ଲିଭଉଛେଁ। ମୁଇଁ କହିଲି 10ର ଘାତ 0 କେତେ ହେବା ମାନ? 1 ହେବା। ମୁଇଁ କହିମି, ଇ ଯେନ୍ ଆମେ ହ୍ୱାଇଟ୍ ବୋର୍ଡ଼ ପଢ଼ୁଛୁଁ, ଇ ହ୍ୱାଇଟ୍ ବୋର୍ଡ଼ର ଘାତ 0 କେତେ ହେବା? 1 ହେବା। ମୁଇଁ କହିମି ମୋବାଇଲର ଘାତ 0, ତାର ମାନ କେତେ ହେବା? 1 ହେବା। ବୁଝିପାରଲ? ତ ଇନୁ ଆମେ କାଣା ଜାନଲା? ଯାର୍ ଘାତ ବି 0 ହେବା, ତାର ମାନ ସବୁବେଲେ କେତେ ହେବା? 1 ହେବା। ବୁଝିପାରଲ? ବୁଝିପାରଲ ତ? ତ ଦେଖ, ଏବେ ଉଦାହରଣ ଗୋଟେ ଦେଖ। ଉଦାହରଣ କାଣା ଦଉଛେ କି 2ର ଘାତ 2ର ତାର ହୋଲ୍ ଘାତ 3 ଗୁଣନ 3ର ଘାତ 6 ଦେଇଛେ। ଇ କାଁ ବୋଲୁଛେ? ହେଟା ଦେଇକରି ଏକ ଘାତ ରାଶିରେ ପ୍ରକାଶ କର ବୋଲୁଛେ। ତ ଆମକେ କେତେ ଦେଇଛେ ଦେଖ, କୋଶ୍ଚିନ୍ ଦେଖା ପାଉଛ ତ? ଦେଇଛେ କେତେ ଦେଇଛେ କି 2ର ଘାତ 3 ଗୁଣନ 3ର ଘାତ 6 ଦେଇଛେ ତ, ଗୁଣନ 5ର ଘାତ କେତେ ଦେଇଛେ? 6 ଦେଇଛେ। ଇଟା କାଣା କର ବୋଲୁଛେ? ଏକ ଘାତ ରାଶିରେ ପ୍ରକାଶ କର ବୋଲୁଛେ। ବୁଝିପାରଲ? ତ ମତେ କୁହ, ପହେଲା କେନ୍ଟା କରସନ୍? ବରହ ଗୁଣିଫେ ପଢ଼ିଛ କି ନାଇଁ? ବନ୍ଧନୀ ପହେଲା କରସନ୍, ତାପରେ ହରଣ, ତାପରେ ଗୁଣନ, ତାପରେ ମିଶାଣ, ତାପରେ ଫେଡ଼ାଣ। ହେଟା ମାନେ ସବୁ ବରହ ଗୁଣିଫେ ରୁଲ୍ ପଢ଼ିଛ କି ନାଇଁ? ନିୟମ ପଢ଼ିଛ କି ନାଇଁ? ଯଦି ନାଇଁ ପଢ଼ବା ବଲେ ସେଟା ଦେଖି ପକାହ। ବୁଝିପାରଲ କି ନାଇଁ? ତ ଦେଖ, ବରହ ଗୁଣିଫେ ନିୟମ ହିସାବେ ପହେଲା ଆମେ କେନ୍ଟାକେ ସମାଧାନ କର୍ମା? ବନ୍ଧନୀ ଭିତରଟାକେ। ତ ବନ୍ଧନୀ ଭିତରଟାକେ ସମାଧାନ କର। ଦେଖ, ସମାଧାନ ବଏଲେ କାଣା? ଆମେ ଯେନ୍ ଚାରଟା ନିୟମ ପଢ଼ିଛୁଁ, ସେ ଚାରଟା ନିୟମକେ ହିଁ ଲଗାବ। ବୁଝିପାରଲ କି ନାଇଁ? ଚାରଟା ନିୟମକେ ହିଁ କାଣା କରବ? ପ୍ରୟୋଗ କରବ। ତ ଦେଖ, ହେଲା, ବନ୍ଧନୀ ଭିତରେ କରୁଁ। ତ ଦେଖ, ଇନେ 2ର ଘାତ 2, ତାର ହୋଲ୍ ଘାତ 3 ଦେଇଛେ। ନିୟମ ପଢ଼ିଛ କି ନାଇଁ? ଯେତେବେଲେ ଗୋଟେ ଘାତ ରାଶିର ଘାତ ଥିସି, ଘାତ କାଣା ହେଇଯାଏସି? ଗୁଣନ ହେଇଯାଏସି। ବୋଲେ ଇ ଜାଗାନେ ହେବା 2ର ଘାତ 2 ଗୁଣନ 3 ଗୁଣନ 3ର ଘାତ 6 ହେଇଯିବା କି ନାଇଁ? ବୁଝିପାରଲ? ତାର ଗୁଣନ ଦେଖ, ଯେନ୍ ଇଟାକେ ମୁଇଁ ଏନ୍ତା ଲେଖି ପାରଲି କି ନାଇଁ? ଲେଖି ପାରମି। ଇଟାକେ ଇଟା ଏନ୍ତା ଲେଖିଦେଲି, ଯେନ୍ତାକେ ମୁଇଁ ସେନ୍ତା ଲେଖିଦେଲି। ବୁଝିପାରଲ? ବୁଝିପାରଲ ତ? ଏବେ ଦେଖ, ଏବେ ଇଟା କାଣା ହେବା? 2ର ଘାତ 2 ଗୁଣନ 3 କେତେ ହେବା? 6 ଗୁଣନ 3ର ଘାତ 6 ଗୁଣନ 5ର ଘାତ 6। ବୁଝିପାରଲ କି ନାଇଁ? ହେଲା, ବୁଝିପାରଲ? କାଣା ଲେଖ୍ଲି କେଁ? ନାଇଁ ଲେଖି। ଖାଲି ଇନେ ଆମକେ ଦେଖ ନିୟମ ଲଗାନୁ। କାଁ ନିୟମ ଲଗାନୁ? କି ଯେତେବେଲେ ଗୋଟେ ଘାତ ରାଶିର ଘାତ ଥିସି, ଦୁଇଟା ଘାତ କାଣା ହେଇଯାଏସି? ଗୁଣନ ହେଇଯାଏସି। ଗୁଣନ କଲୁ କି ନାଇଁ? ତାପରେ ଯେନ୍ତାକେ ସେନ୍ତା, ଯେନ୍ତାକେ ସେନ୍ତା। 2 ଗୁଣନ 3 କେତେ ହେସି? 6 ହେସି। ଯେନ୍ତାକେ ସେନ୍ତା, ଯେନ୍ତାକେ ସେନ୍ତା। ଏବେ ଇନେ ଦେଖ ଯେ ଆମେ ପଢ଼ିଛୁଁ କେତେ ନମ୍ବର ନିୟମ? 3 ନମ୍ବର ନିୟମ। ଆମେ କାଣା ପଢ଼ିଛୁଁ? ସରି, 3 ନମ୍ବର ନିୟମ ନାଇଁ ସେ, 4 ନମ୍ବର ନିୟମ। ଯେତେବେଲେ ଆମର୍ ଘାତ ସମାନ ହେସି, ଆଧାରକେ ଆମେ କାଣା କରସୁଁ? ଗୁଣନ କରସୁଁ, ପଢ଼ିଛୁଁ ତ। ତ ଆମେ ଇନେ ଏନ୍ତା କାମରେ ଲେଖିପାରମା, 2 ଗୁଣନ 3ର ଘାତ 6 ଗୁଣନ 5ର ଘାତ 6। ଲେଖିପାରମା କି ନାଇଁ? ଲେଖିପାରମା କି ନାଇଁ? ସମାନେ 2 ଗୁଣନ 3 କେତେ ହେସି? 6ର ଘାତ 6 ଗୁଣନ 5ର ଘାତ କେତେ ହେଇଯିବା? 6। 6 ହେଇଯିବା କି ନି? ଇନେ ଆର୍ ପାରେ କେତେ ନମ୍ବର ନିୟମ ପଡ଼ବା? ଦେଖ, ଇନେ କାଣା ସମାନ ଅଛେ? ଘାତ ସମାନ ଅଛେ। ଆର୍ ଘାତ ସମାନ ଥିଲେ ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ 6 ଗୁଣନ 5ର ଘାତ କେତେ ହେଇଯିବା? 6 ହେଇଯିବା। ଆର୍ 6 ପଞ୍ଚା କେତେ? 30ର ଘାତ କେତେ ହେଇଯିବା? 6 ହେଇଯିବା। ତ ଦେଖ, ଆମକେ ଇ କୋଶ୍ଚିନ୍ ଇଟା ଦେଇଥିଲା, ଇଟାକେ ଆମେ ଏକ ଘାତି ନେ ପ୍ରକାଶ କଲୁ କି ନାଇଁ? ଏକ ଘାତ ରାଶି ନେ ପ୍ରକାଶ କଲୁ କି ନାଇଁ? ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ଯଦି ତମେ ଚାରଟା ନିୟମ ଭଲ ଭାବେ ପଢ଼ିଛ, ଯଦି ତମେ କେତେଟା ନିୟମ? ଚାରଟା ନିୟମ ଯଦି ତମେ ଭଲ ଭାବେ ପଢ଼ିଛ, ଇଟା ତମର ଲାଗି କିଛି ବି ନାଇଁ ସେ। ବୁଝିପାରଲ? କାଁ କାଜେ ଦେଖ, ଇ ଯେନ୍ କହେଲା, ପହେଲା ଆମେ ବନ୍ଧନୀଟା ସମାଧାନ କରସୁଁ। ତ ବନ୍ଧନୀଟା ଇନେ ଦେଖ, ଘାତ ରାଶିର ଘାତ ଦେଇଛେ କି ନି? ଆମେ ଜାଣିଛୁଁ ଆମର କେତେ ନମ୍ବର ନିୟମ? 3 ନମ୍ବର ନିୟମ। ଯେତେବେଲେ ଘାତ ରାଶିର ଘାତ ଥିସି, ତ ଘାତ ଦୁଇଟା କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଦେଖ, ତ ଘାତ ଦୁଇଟା ଇନେ ଗୁଣନ ହେଇଛେ କି ନାଇଁ? 2 ଗୁଣନ 3, 2 ଗୁଣନ 3, ଯେନ୍ତାକେ ସେନ୍ତା ଲେଖ୍ଲୁ, ଯେନ୍ତାକେ ସେନ୍ତା ଲେଖ୍ଲୁ। ଏବେ 2 ଗୁଣନ 3 କେତେ ହେସି? 6 ହେସି। ତ ଇନେ 6 କଲୁ, ଯେନ୍ତାକେ ସେନ୍ତା ଲେଖ୍ଲୁ, ଯେନ୍ତାକେ ସେନ୍ତା ଲେଖ୍ଲୁ। ଇଟା କେନ୍ତା କରି ହେଲା? ଆମେ ଜାଣିଛୁଁ, ଯେତେବେଲେ ଘାତ ସମାନ ଥିସି, ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଇନେ ହେଲା କି ନାଇଁ? 2 ଗୁଣନ 3ର ଘାତ କେତେ ଲେଖ୍ଲୁ ଆମେ? 6 ଲେଖ୍ଲୁ, ଗୁଣନ ଇଟାକେ ଇଟା ଲେଖ୍ଲୁ। ତାପରେ ଇଟା 2 ଗୁଣନ 3 କେତେ ହେସି? 6 ହେସି। ଆର୍ ଘାତ 6 ଅଛେ, 6କେ 6 ଲେଖିଦେଲୁ, ଗୁଣନକେ ଗୁଣନ, ଇଟା ଯେନ୍ତାକେ ଆମେ ସେନ୍ତା ଲେଖିଦେଲୁ। ଇନେ ଆର୍ ପାରେ ଦେଖ, କାଣା ସମାନ ହେଲା? ଘାତ ସମାନ ହେଲା। ଆର୍ ଆମେ ଜାଣିଛୁଁ, ଯେତେବେଲେ ଘାତ ସମାନ ହେସି, ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଆମେ ଆର୍ ଲେଖ୍ଲା, 6 ଗୁଣନ 5ର ଘାତ କେତେ ହେଲା? 6 ହେଲା। ଆର୍ 6 ଗୁଣନ 5 କେତେ ହେସି? 30 ହେସି। ତ 30ର ଘାତ କେତେ ହେଲା? 6 ହେଲା। ବୁଝିପାରଲ କି ନାଇଁ? ବୁଝିପାରଲ କାଣା ହେଲା ଯେ? ତ ଇନୁ ଆମେ କାଣା ଜାନଲା? ହେଲା, ସମାଧାନ କଲା, ବୁଝିପାରଲ? ତ ଏବେ ଆସ୍ମା ଆମେ କାଣା, ଆମର୍ କେନ୍ନେକେ ଆସ୍ମା? ଅଭ୍ୟାସ କାର୍ଯ୍ୟ 4.2 ନେକେ ଆସ୍ମା। ବୁଝିପାରଲ? ତ ବୁକ୍ ବାହାର କର, କୋଶ୍ଚିନ୍ ଦେଖ। କାଁ କାଜେ ତମେ ଜାଣିଛ, ମୁଇଁ ସବୁ ନମ୍ବର ତ କରା ହେ ନାଇଁ। ସବୁ ନମ୍ବର କରାମି କେଁ? ନାଇଁ କରା ହେ। ବୁଝିପାରଲ? ତ 1 ନମ୍ବର କାଣା ବୋଲୁଛେ ଦେଖ, 1 ନମ୍ବର କାଣା ବୋଲୁଛେ? ଘାତାଙ୍କୀୟ ନିୟମ ବ୍ୟବହାର କରି ଏକ ଘାତ ରାଶିରେ ପରିଣତ କର। କାଁ କରୁଛେ? ଘାତାଙ୍କୀୟ ନିୟମ ବ୍ୟବହାର କରି, ଯେନ୍ ଆମେ ଚାରଟା ନିୟମ ପଢ଼ିଛୁଁ, ସେ ନିୟମକେ ବ୍ୟବହାର କରି କାଁ ବୋଲୁଛେ? ଆମର୍ ଏକ ଘାତିରେ ପ୍ରକାଶ କର ବୋଲୁଛେ, ହୁଏ କି ନାଇଁ? ତ କ ନମ୍ବର ଦେଖ, କ ନମ୍ବର କାଣା କହୁଛେ? କ ନମ୍ବର ଆମର କାଣା କହୁଛେ? 1 ନମ୍ବର, କ ନମ୍ବର, 2ର ଘାତ 3 ଗୁଣନ 2ର ଘାତ 4 ଗୁଣନ 2ର ଘାତ 5। ତ କେନ୍ ନିୟମ ଲାଗ୍ବା? କେତେ ନମ୍ବର ନିୟମ? 1 ନମ୍ବର ନିୟମ ଲାଗ୍ବା। କାଁ ବୋଲିଛେ? ଯେତେବେଲେ ଆଧାର ସମାନ ଥିସନ୍ ଆଉ ସେମାନେ ଗୁଣନ ନେ ଥିସନ୍ ବୋଇଲେ ଘାତ କାଣା ହେଇଯାଏସି? ଯୋଗ ହେଇଯାଏସି। ତ ଇଟା ହେଇଯିବା 2ର ଘାତ 3 ଯୋଗ 4 ଯୋଗ 5। ଇଟା ହେଇଯିବା 2ର ଘାତ କେତେ? 9, 10, 11, 12 ହେଇଯିବା। ହେଲା କି ନାଇଁ? ତ ଇଟା କେତେ ହେଲା? 2ର ଘାତ 12 ହେଲା। ଦେଖ, ଇନେ ତିନଟା ଘାତ ରାଶି ଦେଇଛେ କି ନାଇଁ? ଆମେ କେତେଟା ଘାତ ରାଶି ନେ ପ୍ରକାଶ କଲା? ଗୁଟେ ଘାତ ରାଶି ନେ ଆମେ ପ୍ରକାଶ କଲା। ବୁଝିପାରଲ? ହେଲା। ତ ଖ ନମ୍ବର କାଣା କହୁଛେ? ଖ ନମ୍ବର କାଣା କହୁଛେ? 6ର ଘାତ 15 ହରଣ 6ର ଘାତ କେତେ କହୁଛେ? 12। ଆମେ ଜାଣିଛୁଁ, ଯେତେବେଲେ ଆଧାର ସମାନ ଥିସି ଆର୍ ସେମାନେ ହରଣ ନେ ଥିସନ୍ ବୋଇଲେ ଘାତ କାଣା ହେଇଯାଏସି? ବିୟୋଗ ହେଇଯାଏସି। ତ ଇଟା କେତେ ହେବା? 6ର ଘାତ 15 ବିୟୋଗ କେତେ ହେଇଯିବା? 12। ଆଉ 6ର ଘାତ କେତେ ହେଇଯିବା? 3 ହେଇଯିବା। ତ ଦେଖ, ଇନେ ଦୁଇଟା ଘାତ ରାଶି ଦେଇଛେ, ଆମେ କେତେଟା ଘାତ ରାଶି ନେ ତାକେ ପ୍ରକାଶ କଲା? ଗୁଟେ ଘାତ ରାଶି ନେ ଆମେ ପ୍ରକାଶ କଲା। ବୁଝିପାରଲ? କ ନମ୍ବର ସରଲା, ଖ ନମ୍ବର ସରଲା, ଗ ନମ୍ବର ନିଜେ କର, ହେଇଯିବା। ଘ ନମ୍ବର ଦେଖ, ଘ ନମ୍ବର ଦେଖ, ଘ ନମ୍ବର କାଣା କହୁଛେ? ରୁହ ଟିକେ, ଲିଭାସି, ନାଇଁ ଲିଭା। ଘ ନମ୍ବର, ଘ ନମ୍ବର କାଣା କହୁଛେ? ଘ ନମ୍ବର ଆମର କହୁଛେ କାଣା କି 7 ଇଣ୍ଟୁ 7ର ଘାତ କେତେ କହିଛେ? 2 କହିଛେ। ତ ଦେଖ, ମୁଇଁ ତମକୁ ସବୁବେଲେ କହିଛେଁ, ମନେକର, ମତେ କୁହ, ଇ ପହଲା ଇ 7ର ଘାତ କେତେ? ଇ 7ର ଘାତ କେତେ? 7ର ଘାତ କିଛି ଦିଶୁଛେ କେଁ? ନାଇଁ ଦିଶବା। କିଛି ନାଇଁ ନ ବୋଲେ ନା କେତେ ଅଛେ? 1 ଅଛେ। ହୁଏ ତ ବୋଲେ ଏଟା 7ର ଘାତ 1 ଗୁଣନ 7ର ଘାତ 2। ଏବେ ନିୟମ ହେଲା କି ନି? ଆମେ ଜାଣିଛୁଁ, ଯଦି ଆଧାର ସମାନ ଥିସି ଆର୍ ସେମାନେ ଗୁଣନ ଥିସନ୍ ବୋଲେ ଘାତ କାଣା ହେଇଯାଏସି? ଯୋଗ ହେଇଯାଏସି। ବୋଲେ 7ର ଘାତ 1 ଯୋଗ 2 ହେବା କି ନାଇଁ? ଆର୍ ଏଟା 7ର ଘାତ 3 ହେବା। ବୁଝିପାରଲ? ବୁଝି ହେଲା କି ନାଇଁ? କି ନାଇଁ ବୁଝି ହେବା? ତ ଘ, 1 ନମ୍ବର ନିଜେ କରି ପକାବ, ଚ ନମ୍ବର ବି ନିଜେ କରି ପକାବ। 6 ନମ୍ବର ଦେଖ। 6 ନମ୍ବର କାଣା କହୁଛେ? a ର ଘାତ 4 ଗୁଣନ b ର ଘାତ 5। କାଣା କହୁଛେ? a ର ଘାତ 4 ଗୁଣନ b ର ଘାତ 5। ମତେ କୁହ, ଇନେ ତମେ କେନ୍ ନିୟମ ବି ଲଗେଇ ପାରବ କେଁ? କେନ୍ ନିୟମ ବି ତମେ ଇନେ ଲଗେଇ ନାଇଁ ପାର। କାଁ କାଜେ ଲଗେଇ ନାଇଁ ପାର? କାରଣ ନା ଇନେ ଆମର୍ ଘାତ ସମାନ ଅଛେ, ନା ଇନେ ଆମର୍ ଆଧାର ସମାନ ଅଛେ। ବୁଝିପାରଲ କି ନାଇଁ? ତ ହେଥିର୍ ଲାଗି ଇନେ ତମେ କେନ୍ ନିୟମ ଲଗେଇ ପାରବ କେଁ? କେନ୍ ନିୟମ ଆମେ ଲଗେଇ ନାଇଁ ପାରୁଁ। କାଁ କାଜେ ଆମେ ଯେତେଟା ବି ଚାରଟା ନିୟମ ପଢ଼ିଛୁଁ, ଆଇଦର ତ ଆମର୍ ଘାତ ସମାନ ଥିଲା, ନାଇଁ ହେଲେ ଆମର୍ ଆଧାର ସମାନ ଅଛେ। ହୁଏ ତ ଇ ଜାଗାନେ ଇନେ ଘାତ ସମାନ ଅଛେ କେଁ? ଘାତ ସମାନ ଅଛେ କେଁ? ଘାତ ବି ସମାନ ନାଇଁ ନ। ଆଧାର ସମାନ ଅଛେ କେଁ? ଆଧାର ବି ସମାନ ନାଇଁ ନ। ହେଥିର୍ ଲାଗି ଆମେ ଇନେ ଘାତାଙ୍କୀୟ ନିୟମ ଆମେ ବ୍ୟବହାର କରି ପାରମା କେଁ? ଆମେ ଇନେ ବ୍ୟବହାର କରି ନାଇଁ ପାରୁ। ବୁଝିପାରଲ? ବୁଝିପାରଲ କି ନାଇଁ? ତ ଆସ ଦେଖ, ଏବେ କେତେ ନମ୍ବରକେ ଆସ। ଏବେ ଆସ ଆମର୍ ଜ ନମ୍ବରକେ। ଜ ନମ୍ବର କାଣା କହୁଛେ? 3ର ଘାତ 4ର ଘାତ 2 ଗୁଣନ 2ର ଘାତ 6, ତାର ହୋଲ୍ ଘାତ କେତେ? 2 କହିଛେ। ତ ନିଜେ କର, ପହେଲା ଟ୍ରାଏ କର, ଟ୍ରାଏ କର। କାଣା ହେସି? ଯେତେବେଲେ ଗୁଟେ ଘାତ ରାଶିର ବି ଘାତ ଥିସି ବଏଲେ ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଇନେ କାଣା କର୍ମା? 3ର ଘାତ 4 ଗୁଣନ 2, ଗୁଣନକେ ଗୁଣନ ଚିହ୍ନା, 2ର ଘାତ 6 ଗୁଣନ 2। ବୁଝି ହେଇଛେ କି ନାଇଁ? ହେଇଛେ କି ନାଇଁ? ହେଇଛେ ତ? ହଉଛେ କି ନାଇଁ ବୁଝି? ଆର୍ ଦେଖ, ଇଟା କେତେ ହେବା? 3ର ଘାତ 4 ଗୁଣନ 2 କେତେ? 8 ଗୁଣନ 2ର ଘାତ 6, କେ 6 ଦୁଣେ 12 ହେଲା। ବୁଝି ହେଲା କି ନାଇଁ? ହେଲା? କାଣା କହିଲି ମୁଇଁ? କହିନା 3ର ଘାତ 8 ଗୁଣନ 2ର ଘାତ କେତେ ହେଲା? 12 ହେଲା। ଦେଖ, ଇନେ ଆର୍ କେନ୍ କେନ୍ତାରେ କରିପାରମା କେଁ? ଇନେ ଆଉ ଆମେ କେନ୍ କେନ୍ତା କରି କରିପାରମା କେଁ? ଏକ ଘାତିନ ପ୍ରକାଶ କରିପାରମା କି ନାଇଁ? ଦେଖ, ଇଟାକେ ଆମେ, ଏ ସରି ୟାର, କେତେ ଦେଇଛେ କହବାର୍ ବି ନାଇଁ ନ ବୋ ତମେ ମା। ଜ ନମ୍ବର ଭୁଲ ଲେଖିଦେଲି ନା ମୁଇଁ। ଜ ନମ୍ବର କାଣା ଦେଇଛେ? 3ର ଘାତ 4ର ଘାତ 3 ଦେଇଛେ, ଗୁଣନ 2ର ଘାତ 6ର ଘାତ କେତେ ଦେଇଛେ? 2 ଦେଇଛେ। ତ ଇଟା କେତେ ହେବା? ଘାତ ରାଶିର ଘାତ ଥିଲେ ଘାତ କାଣା ହେଇଯାଏସି? ଗୁଣନ ହେଇଯାଏସି। 3ର ଘାତ 4 ଗୁଣନ 3 ହେବା, ଗୁଣନ 2ର ଘାତ 6 ଗୁଣନ କେତେ ହେବା? 2 ହେବା। ତ 3ର ଘାତ 12 ହେବା, ଆର୍ 2ର ଘାତ କେତେ ହେଇଯିବା? 12 ହେଇଯିବା। ଇନେ ଦେଖ, କାଣା ସମାନ ଅଛେ ଆମର୍? ଘାତ ସମାନ ଅଛେ। ଆର୍ ଆମେ ଜାଣିଛୁଁ, ଘାତ ସମାନ ଥିଲେ ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଇନେ ହେବା 3 ଗୁଣନ 2ର ଘାତ କେତେ ହେଇଯିବା? 12 ହେଇଯିବା। ଆରୁ 6ର ଘାତ କେତେ ହେଇଗଲା? 12 ହେଇଗଲା। ଗୋଟେ ଘାତ ରାଶିନ ପ୍ରକାଶ କରି ପାରଲା କି ନାଇଁ? ପାରଲୁ ତ? ଏବେ ଆସ୍ମା ଆମେ କେନ୍ ନମ୍ବରକେ? ଝ ନମ୍ବରକେ ଆସ। ଝ ନମ୍ବରନେ କାଣା ଦେଇଛେ? ଝ ନମ୍ବରନେ କାଣା ଦେଇଛେ? 2ର ଘାତ 10 ହରଣ 2ର ଘାତ କେତେ? 8 କି 5? 8 ଗୁଣନ 2ର ଘାତ କେତେ ଦେଇଛେ? 3 ଦେଇଛେ। ତ ମତେ କୁହ, ପହେଲା ଆମେ କେନ୍ଟା କରସୁଁ? ବନ୍ଧନୀ ଭିତରଟା କରସୁଁ ତ। ତ ବନ୍ଧନୀ ଭିତରେ ଦେଖ କାଁ କହିଛେ? ଆଧାର ସମାନ ଅଛେ ଆରୁ ହରଣନ ଅଛନ୍ ବଏଲେ ଘାତ କାଣା ହେଇଯିବା ଆମର୍? ବିୟୋଗ ହେଇଯିବା। ତ ଇଟାକେ ଆମେ କାଣା ଲେଖିପାରମା? 2ର ଘାତ 10 ବିୟୋଗ 8 ଲେଖିପାରମା କି ନାଇଁ? ଗୁଣନକେ ଗୁଣନ 2ର ଘାତ 3। ତାପରେ 2ର ଘାତ 10ରୁ 8 ଗଲେ କେତେ ହେବା? 2 ଗୁଣନ 2ର ଘାତ 3। ଦେଖ, କାଣା ସମାନ ଅଛେ? ଘାତ ସମାନ, ସରି, ଆଧାର ସମାନ ଅଛେ, ଆର୍ ସେମାନେ କେନ ଅଛନ୍? ଗୁଣନନେ ଅଛନ୍ ବଏଲେ ଘାତ କାଣା ହେଇଯିବା? ଯୋଗ ହେଇଯିବା। ତ ଆମେ କାଣା ଲେଖମା ଏବେ? 2ର ଘାତ 2 ଯୋଗ 3 ହେଇଯିବା କି ନାଇଁ? ଆର୍ 2ର ଘାତ 5 ହେଇଯିବା। ତ ଗୋଟେ ଘାତ ରାଶି ଆମେ ତାକେ ପ୍ରକାଶ କଲା କି ନାଇଁ? ବୁଝିପାରଲ କି ନାଇଁ? ହେଲା? ହେଲା କି ନାଇଁ? ତ ଦେଖ ଏବେ 2 ନମ୍ବର। 2 ନମ୍ବର କାଣା ବୋଲୁଛେ? ସରଳ କରି ଏକ ଘାତ ରାଶିରେ କାଁ କର? ପରିଣତ କର ବୋଲିକରି କହୁଛେ। କାଁ କହୁଛେ? ସରଳ କରି ଏକ ଘାତ ରାଶିରେ ପରିଣତ କର ବୋଲୁଛେ। ହେଲା। ତ କ ନମ୍ବର ଦେଖ କାଣା ଦେଇଛେ? କ ନମ୍ବର କାଣା ଦେଇଛେ? କ ନମ୍ବର ଆମର ଦେଇଛେ କାଣା? 2ର ଘାତ 3 ଗୁଣନ 3ର ଘାତ 4 ଗୁଣନ 4, 3ର ଘାତ 3, 3ର ଘାତ 3। ଦେଖ, ଶୁନ, ଇନା ତମେ ସବୁ ଜିନିଷ୍ ମନେ ପକ, ବୁଝଲ କି ନାଇଁ? କେନ୍ କେନ୍ ନିୟମ ଲାଗ୍ବା, କେନ୍ କେନ୍ ନିୟମ ନି ଲାଗେ। ତ ଇନେ ଗୁଟେ ଜିନିଷ୍ ମକେ ଦେଖ, ଇନେ ଆଧାର 3 ଅଛେ, ଆଧାର 3 ଅଛେ, ବୋଲେ ଆଧାର ସମାନ ଅଛେ। ଇନେ 3ର ଆଧାର କେତେ ଅଛେ? 1 ଅଛେ। ଆମେ ଜାଣିଛୁଁ, କିଛି ନାଇଁ ନା ବୋଲେ କେତେ ଅଛେ? 1 ଅଛେ। ତ ଦେଖ, ଇନେ ଆଧାର ସମାନ ଅଛେ ଆର୍ ସେମାନେ ଗୁଣନ ନ ଅଛନ୍, ବୋଲେ ଘାତ କାଣା ହେଇଯିବା? ଯୋଗ ହେଇଯିବା। ତ ଲେଖ, ଇଟା କାଣା ଲେଖି ପାରମା? 2ର ଘାତ 3 ଗୁଣନ 3ର ଘାତ 4 ଗୁଣନ 4, 3ର ଘାତ 1 ଯୋଗ 3 ହେବା କି ନାଇଁ? ଇଟା ଲେଖଲେ କାଣା ଯିବା? 2ର ଘାତ 3 ଗୁଣନ 3ର ଘାତ 4 ଗୁଣନ 4, ତ 3ର ଘାତ କେତେ ହେଇଗଲା ଆମର? 4 ହେଇଗଲା। ବୁଝିପାରଲ କି ନାଇଁ? ତ 3ର ଘାତ କେତେ ହେଇଗଲା? 4 ହେଇଗଲା। ତ ଦେଖ, 3ର ଘାତ 4, 3ର ଘାତ 4 କଟିଗଲା କି ନାଇଁ? କଟିଗଲା। ତ ଇନେ କାଣା ହେବା? 2ର ଘାତ 3 ଗୁଣନ 4 ହେଲା। ବୁଝିପାରଲ? ତ ମତେ କୁହ, ଇ 4କେ ଆମେ କେନ୍ତା କରି ଲେଖି ପାରମା? 4କେ 2 ନେ ଗଲେ 2 ଦୁଣେ 4 କି ନି? ବୋଲେ ଆମେ 4କେ କେନ୍ତା ଲେଖି ପାରମା? 2 ଗୁଣନ 2 ନେ ଲେଖି ପାରମା କି ନି? ଆଉ 2 ଗୁଣନ 2 ବୋଲେ କେତେ? 2ର ଘାତ 2 କି ନାଇଁ? ବୁଝିପାରଲ କି ନାଇଁ? ବୋଲେ 4କେ ଆମେ କେତେ ବୋଲି ଲେଖି ପାରମୁ? 2ର ଘାତ 2 ବୋଲିକରି ଲେଖି ପାରମୁ କି ନାଇଁ? ତ ଲେଖ ଇନେ, 2ର ଘାତ 3 ଗୁଣନ 2ର ଘାତ 2। ହେଲା କି ନାଇଁ? ବୁଝିପାରଲ? ଏବେ ଇଟାର ଘାତ 2 ଅଛେ, ସରି, ଆଧାର 2 ଅଛେ, ଆଧାର 2 ଅଛେ, ବୋଲେ ଆଧାର କାଣା ଅଛେ? ସମାନ ଅଛେ, ସେମାନେ ଗୁଣନ ନେ ଅଛନ୍, ବୋଲେ ଆଧାର କାଣା ହେଇଯିବା? ସରି, ଘାତ କାଣା ହେଇଯିବା? ଯୋଗ ହେଇଯିବା। ତ 2ର ଘାତ 3 ଯୋଗ 2 ହେବା କି ନାଇଁ? ଆରୁ 3 ଯୋଗ 2 ମିଶଲେ କାଣା ହେବା? 2ର ଘାତ 5। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ବୁଝିପାରଲ? ବୁଝିପାରଲ କି ନାଇଁ? ହେଲା, ଲିଭଉଛେଁ। କିଛି ନାଇଁ ନେ, ମୁଇଁ ଖାଲି ନିୟମ ଲଗାଲି। ଦେଖ, ଇନେ ଲଗାଲି, ଆମର ପହେଲା ନିୟମ ଲାଗଲା। ତାପରେ ଦେଖ, ତଲେ ଉପରେ ସମାନ ଅଛେ, ମୁଇଁ କାଟିଦେଲି, କଟବା ତ ଏନ୍ତା ବୋ, 2 ହରଣ 2 ଏକେ 2, କଟସି ତ ଏନ୍ତା କରି ବଏଲେ 2 ଏକେ 2, 0, କଟସି ତ। ବୁଝିପାରଲ ତ? ଶୁନ, ଯଦି ଉପରଟା ସବୁ ଗୁଣନ ନେ ଥିବା, ତଲଟା ସବୁ ଗୁଣନ ନେ ଥିବା, ଆର୍ ହରଣ ନେ ଅଛେ ଯଦି ସେମାନେ, ବୋଲେ ଉପର ତଲ କାଣା ହେଇଯାଇସି? କଟି ଯାଇସି। ବୁଝିପାରଲ? ବୁଝିପାରଲ କି ନି? ଇଟା ହଉଛେ ବେସିକ୍ ଜିନିଷ୍, ହେଲା। ଲିଭଉଛେଁ। ଖ ନମ୍ବର ଦେଖ, ଖ ନମ୍ବର କାଣା କହୁଛେ? ଖ ନମ୍ବର କାଣା କହୁଛେ? ଖ ନମ୍ବର ଆମର କହୁଛେ 3 ଗୁଣନ 7 ଗୁଣନ 11ର ଘାତ 8, ଆରୁ ଇନେ ଲେଖିଛେ 21 ଗୁଣନ 11ର ଘାତ 3। ତ ମତେ କୁହ, 3 ଗୁଣନ 7 କେତେ ହେସି? 21 ଗୁଣନ 11ର ଘାତ 8 ହେବା କି ନାଇଁ? ବାଏ 21 ଗୁଣନ 11ର ଘାତ 3 ହେବା କି ନାଇଁ? ଉପରେ ତଲେ ଦେଖ, ଇନେ ବି ଉପରଟା ବି ଗୁଣନ ନେ ଅଛନ୍, ତଲରଟା ବି ଗୁଣନ ନେ ଅଛନ୍, ହେଥିର୍ ଲାଗି ଉପରର ତଲରଟା କାଣା ହେଇଯିବା? କଟିଯିବା। ବୁଝଲ କି ନାଇଁ? ମନେକର ଇନେ ଏନ୍ତା ଥିତା, 21 ଯୋଗ 11 8 ଆରୁ 21 ଗୁଣନ 11 8 ଥିତା ବଲେ ତଲ ଉପରଟା କଟତା କେଁ? ନାଇଁ କଟତା। କାଁ କାଜେ ଉପରଟା ଇଟାର ସାଙ୍ଗେ କାଣା ହେଇକରି ଅଛେ? ଯୋଗ ହେଇକରି ଅଛେ। ମନେକର ଇନେ ଯୋଗ ବି ଥିତା ବଲେ ଉପର ତଲଟା କଟତା କେଁ? କଟତା କେଁ? ନାଇଁ କଟତା। କାଁ କାଜେ ହିସାବେ ଯୋଗ ହିସାବେ ଅଛି, ଟୋଟାଲ କଟିଯିବା। ବୁଝଲ କି ନାଇଁ? ହେଲା, ତ କେତେ ବଚଲା ଇନେ? 11ର ଘାତ 8 ବାଏ 11ର ଘାତ 3 ବଚଲା। ତ ଦେଖ, ଇ ହରଣ ନ ଅଛନ୍ କି ନାଇଁ? ତ ଇଟାକେ ଆମେ କେନ୍ତା ଲେଖି ପାରମା? 11ର ଘାତ 8 ହରଣ 11ର ଘାତ 3। ତ ଦେଖ, ଇଟା 11ର ଘାତ 8 ବିୟୋଗ 3, ତ 11ର ଘାତ କେତେ ହେଇଯିବା ଆମର? 5 ହେଇଯିବା କି ନାଇଁ? ବୁଝିପାରଲ କି ନି? କିଛି ନାଇଁ ନା, ମୁଇଁ ତମକୁ ଫଟାଫଟ ମୁଇଁ ଇତି ଲାଗି କରୁଛେଁ, କାରଣ ଇଟା ସବୁ କାଣା ଲାଗିଛେ? ଆମ ଖାଲି ନିୟମ ବ୍ୟବହାର ହେଇଛେ, ତାର ଅଲଗା ଛଣା କାଣା ବ୍ୟବହାର ହେଇଛେ କେଁ? ବ୍ୟବହାର ନାଇଁ ହେବା। ବୁଝିପାରଲ? ବୁଝିପାରଲ କି ନାଇଁ? ହେଲା। ତ ଦେଖ, ଏବେ ଗ ନମ୍ବର। ଗ ନମ୍ବର କାଣା କହୁଛେ? ଗ ନମ୍ବର ନିଜେ କରିଆନ, ଗ ନମ୍ବର ନିଜେ କରିଆନ, ଘ ନମ୍ବର ବି ନିଜେ କରବ, ଘ ନମ୍ବର ବି ନିଜେ କରବ। ହେଲା, ୱ ନମ୍ବର ଦେଖ, କେତେ ନମ୍ବର? ୱ ନମ୍ବର। ୱ ନମ୍ବର କାଣା କହୁଛେ? 3ର ଘାତ 7 ହରଣ 3ର ଘାତ 4 ଗୁଣନ 3ର ଘାତ 3। ତ ମତେ କୁହ, ଇ ତଲର୍ ନେ ନିୟମ ଲାଗ୍ବା କି ନି? ପହେଲା ନିୟମ, ଆଧାର ସମାନ ଅଛେ, ଗୁଣନ ନେ ଅଛନ୍, ବୋଲେ ଘାତ କାଣା ହେଇଯିବା? ଯୋଗ ହେଇଯିବା। ତ ଇଟା ଲେଖିପାରମା ଆମେ କାଁ ବୋଲିକରି? 3ର ଘାତ 7 ଆର୍ ଇନେ 3ର ଘାତ 4 ଯୋଗ 3 ଲେଖିପାରମା କି ନାଇଁ? 3ର ଘାତ 7 ଆଉ 3ର 4 ଯୋଗ 3 କେତେ ହେସି? 7 ହେସି। ଉପରଟା ଆରୁ ତଲରଟା ସମାନ ଅଛେ କି ନାଇଁ? ବୋଲେ କାଣା ହେଇଯିବା? କଟିଯିବା। ଆରୁ କେତେ ହେବା? 1 ହେବା। ବୁଝିପାରଲ କି ନି? ବୁଝିପାରଲ କି ନି? ଆର୍ ଦେଖ, ମୁଇଁ କହିଲି ଏତେ ଯଦି ତମେ ବୁଝି ନି ପାରଲ, ମୁଇଁ ଲେଖ୍ଲି କେତେ? ଉପରଟା 3ର ଘାତ 7 ଆଉ ତଲରଟା 3ର ଘାତ 7, ଉପରଟା ତଲରଟା କଟିଯିବାର କେତେ ହେଇଯିବା ବୋଇଲି? 1 ହେଇଯିବା ବୋଲି। ତମେ ହେନ୍ତା ନେଇ ବି କର, ଏନ୍ତା କର। ଦେଖ, ଇଟାକେ ଆମର କେତେ ଲେଖିପାରମା? 3ର ଘାତ 7 ହରଣ 3ର ଘାତ 7 ଲେଖିପାରମା, ଇଟା ହରଣ ଚିହ୍ନା ତ। ତ ଦେଖ, ଆଧାର ସମାନ ଅଛନ୍ ଆର୍ ଦୁଇ ଲୋକ୍ କେନ ଅଛନ୍? ଗୁଣନ ନେ ଅଛନ୍, ବୋଲେ ଘାତ କାଣା ହେଇଯିବା? ବିୟୋଗ ହେଇଯିବା। ତ 3ର ଘାତ 7 ବିୟୋଗ 7 ହେଇଯିବା କି ନାଇଁ? ତ 3ର ଘାତ କେତେ ହେଇଗଲା? 0 ହେଇଗଲା। ଆର୍ ମୁଇଁ ତମକେ କହିଛେଁ, ଯେତେର ଘାତ ବି 0 ହେବା, ତାର ମାନ କେତେ ହେବା? ସବୁବେଲେ 1 ହେବା। ବୁଝିପାରଲ? ତ ଆମେ ଇ ଜାଗାନେ ଏନ୍ତା ଏନ୍ତା କାଟି କରି ବି 1 ଲେଖି ପାରିଥିତୁଁ, ଆର୍ ତଲକେ ଟିକେ ବଡ଼େଇ କରି ଏନ୍ତା ଆସିକରି ଆମେ କାଁ କରି ପାରିଥିତୁଁ? 1 ଆମେ ଲେଖି ପାରିଥିତୁଁ। ବୁଝିପାରଲ? ବୁଝିପାରଲ କି ନାଇଁ? ହେଲା। ତ ଦେଖ, ଏବେ ଚ ନମ୍ବର ଦେଖ, ଚ ନମ୍ବର ନିଜେ କରବ। ଚ ନମ୍ବର ଦେଖ, ଚ ନମ୍ବର କାଣା କହୁଛେ? ଚ ନମ୍ବର କହୁଛେ, 2ର ଘାତ 4 ଗୁଣନ aର ଘାତ କେତେ? 5 ହରଣ ଚିହ୍ନ ବାଏ 4ର ଘାତ 2 ଗୁଣନ a ଦେଇଛେ। ହଏ ତ, ଏତେ ଦେଇଛେ, କେନ୍ତା କର୍ମା ଭାବ। ମୁଇଁ ତମକେ ଛନେକ ଆଗରୁ କହିଥିଲି, 4 ସମାନ କେତେ ହେସି? 2 ଗୁଣନ 2। ବୋଲେ 4କେ ଆମେ କାଣା ଲେଖିପାରମା ଏଟାକେ? 2ର ଘାତ 2 ବୋଲିକରି ଲେଖିପାରମା କି ନି? ତ ମୋର୍ କହେବାର୍ ହିସାବେ 4କେ ଆମେ କେତେ ଲେଖିପାରସୁଁ? 2ର ଘାତ 2। ଇଟାରେ ତମକେ ଡାଉଟ୍ ଅଛେ କେଁ? ବୁଝି ହେଲା ନା ତ? ତ 4କେ ଆମେ କେତେ ଲେଖମା? 2ର ଘାତ ଆମେ 2 ଲେଖମା। ତ ଦେଖ, ଲେଖ ଇନେ, 2ର ଘାତ 4 ଗୁଣନ aର ଘାତ 5 ବାଏ 2ର ଘାତ 2ର ଘାତ 2। ଦେଖ, ଇ 2ର 2 ଘାତ, ଇଟାର ମତଲବ ହଉଛେ 4, ବୁଝିପାରଲ କି ନି? ଇ 2କେ ଇ 2, ବୁଝିପାରଲ ତ? ଇ ଟୋଟାଲ ଭ୍ୟାଲୁ କେତେ ହଉଛେ? 4, ବୁଝିପାରଲ? ତ ଆମେ ଲେଖ୍ଲୁ କାଣା? 2ର ଘାତ, 2ର ଘାତ କେତେ ଲେଖ୍ଲୁ? 2 ଲେଖ୍ଲୁ, ଗୁଣନ aର ଘାତ କେତେ ଲେଖ୍ଲୁ ଆମେ? ହେଲା, ଇନେ 1 ଅଛେ, 1 ଅଛେ ତ କିଛି ନାଇଁ ନା ବଏଲେ ହୁଏ ତ। ତ ଦେଖ, ଆମେ କାଣା କର୍ମା? ଆମେ ଇଟାକେ ଏନ୍ତା କରି ବି ଲେଖିପାର୍ମା, ବୁଝିପାରଲ କି? 2ର ଘାତ 4 ବାଏ 2ର ଘାତ 2ର ଘାତ 2 ଗୁଣନ aର ଘାତ 5 ବାଏ aର ଘାତ 1, ଆମେ ଏନ୍ତା କରି ବି ଆମେ ଲେଖିପାର୍ମା, ବୁଝିପାରଲ? ହେଲା, ତ ଦେଖ, ଏବେ 2ର ଘାତ 4 ହେଲା ବାଏ, ଆମେ ଜାଣିଛୁଁ ଯଦି ଗୋଟେ ଘାତ ରାଶିର ଘାତ ଥିସି, କାଣା କହିଲି? ଗୋଟେ ଘାତ ରାଶିର ବି ଯଦି ଘାତ ଥିସି ବଏଲେ ଆଧାର କାଣା ହେଇଯାଏସି? ଗୁଣନ ହେଇଯାଏସି। ତ ଇଟା ବି କାଣା ହେବା? 2ର ଘାତ 4 ହେଇଯିବା, ଗୁଣନ aର ଘାତ 5 ବାଏ 1 ହେଲା। ମତେ କୁହ, ଇଟା ଇଟା କଟିଯିବା କି ନି? ଇନେ କେତେ ହେଇଯିବା? 1 ହେଇଯିବା, ବୁଝିପାରଲ? ଇନେ କେତେ ହେଇଗଲା? ଉପରଟା ଲିଭଉଛେଁ। ଇନେ କେତେ ହେଇଗଲା ଆମର? 1 ହେଇଗଲା। ତ ସମାନେ 1 ଗୁଣନ, ଦେଖ, ଇନେ କାଁ ନିୟମ ଲାଗ୍ବା ଆମର? ଆଧାର ସମାନ ଅଛେ ଆର୍ ଦୁଇ ଲୋକ୍ ହରଣ ନ ଅଛନ୍ କି ନାଇଁ? ଆଧାର ସମାନ ଅଛେ, ଦୁଇ ଲୋକ୍ ହରଣ ନ ଅଛନ୍ ବୋଲେ ତାଙ୍କର ଘାତ କାଣା ହେଇଯିବା? ବିୟୋଗ ହେଇଯିବା। ଇଟା ଯିବା aର ଘାତ 5 ବିୟୋଗ 1 ହେଇଯିବା, ଆରୁ 1 ଗୁଣନ 5 ବିୟୋଗ 1 କେତେ? 4। ଆରୁ 1 ସାଙ୍ଗେ ଯେତେ ବି ଗୁଣନ କଲେ ସେତେ ହେସି। ତ ଇଟା ହେଇଯିବା aର ଘାତ କେତେ ହେଲା? 4 ହେଲା। ବୁଝିପାରଲ କି ନାଇଁ? ବୁଝିପାରଲ କି ନି? କିଛୁ ନାଇଁନ। ଆମେ ଖାଲି କାଣା ନିୟମ ବ୍ୟବହାର କରୁଛୁଁ? ତାର୍ ନିୟମ ସବୁ ଆମେ ବ୍ୟବହାର କରୁଛୁଁ। ବୁଝିପାରଲ? ତ 6 ନମ୍ବର ନିଜେ କରବ, ଜ ନମ୍ବର ନିଜେ କରବ। 3 ନମ୍ବର କାଣା ଦେଇଛେ? ନିମ୍ନ ସଂଖ୍ୟାମାନଙ୍କୁ ମୌଳିକ ସଂଖ୍ୟା ଆଧାର ବିଶିଷ୍ଟ ଏକାଧିକ ଘାତ ରାଶିର ଗୁଣଫଳ ରୂପେ ପ୍ରକାଶ କର। ଇଟା ତମେ ନିଜେ କରବ। କାଁ କାଜେ ଇଟା ମୁଇଁ ସାୟଦ ତମକେ ପହଲା ପାର୍ଟ କି ସେକେଣ୍ଡ ପାର୍ଟ ନେ ମୁଇଁ ତମକେ ପଢ଼ାଇ ସାରିଛେନ। ବୁଝିପାରଲ କି ନି? ତ ନିଜେ ଭାବବ ଆଉ ନିଜେ କରବ, ହେଲା। ଦେଖ, 4 ନମ୍ବର ଦେଖ, 4 ନମ୍ବରର କ ନିଜେ କରବ। ଘାତ ରାଶିର ଘାତ ଅଛେ। 4 ନମ୍ବରର କ ନେ କାଣା ଅଛେ? ଗୁଟେ ଘାତ ରାଶିର ବି ଘାତ ଅଛେ, ବଲେ ଘାତ ଦୁଇଟା କାଣା ହେଇଯିବା? ଗୁଣନ ହେଇଯିବା। ବୁଝିପାରଲ କି ନି? ଆରୁ 4ର ଘାତ 4 ହେଇଯିବା, ହେଲା। ସେଇ ହିସାବେ ତମେ କରି ପକାବ। ହେଲା, ତ କାଣା କହିଲି? 4ର ଘାତ କେତେ ଦେଇଛେ? ଦେଇଛେ ଏନ୍ତା ଦେଖ, ସ୍କୋୟାର କ ନମ୍ବର ଏନ୍ତା ଦେଇଛେ ତ, 2 ଘାତ ରାଶିର ଘାତ ଦେଇଛେ, ଏଇଟା କାଣା ହେଇଯିବା? କଲ କେଁ? କର। କେନ୍ତା ହେଇଯିବା ଇଟା ଆମର୍? 4ର ଘାତ 4 ହେଇଯିବା। ହେବା ତ ଘାତ କାଣା ହେଇଯିବା? ଗୁଣନ ହେଇଯିବା। ଆରୁ 4 ଗୁଣନ 4 ଗୁଣନ 4 ଗୁଣନ 4 କେତେ ହେଇଯିବା? 4 ଚାଉ 16, 16 ଚାଉ 64, 64 ଚାଉ 256 ମେ ବି। ହେବା ତ? 64, 4 ଚାଉ 16, 4 ଚାଉ 6, 6 ଚାଉ 24, 25। ତ କେତେ ହେଲା? 256 ହେଲା ତ? ବୁଝିପାରଲ? ହେଲା, ଲିଭଉଛେଁ, ହେଲା। ଖ ନମ୍ବର ଦେଖ, 6ର ଘାତ 3 ହରଣ 6ର ଘାତ 1 ଅଛେ, ଆଧାର ସମାନ ଅଛେ, ଘାତ କାଣା ହେଇଯିବା? ବିୟୋଗ ହେଇଯିବା। ତ ଇଟା ହେଇଯିବା 6ର ଘାତ 2, ଆରୁ 6ର ଘାତ 2 ବୋଲେ କେତେ? 6 ଗୁଣନ 6, ଆରୁ 6 ଗୁଣନ 6 କେତେ ହେସି ଆମର୍? 36 ହେସି। ହୁଏତ ଇଟା ହଉଛେ ଆମର କେତେ ନମ୍ବର? ଖ ନମ୍ବର। ବୁଝିପାରଲ? ତ ଦେଖ, ଏବେ ଗ ନମ୍ବର ଦେଖ। ଗ ନମ୍ବର କାଣା କହୁଛେ? ଗ ନମ୍ବର ଆମର କହୁଛେ କି 2ର ଘାତ 3 ଗୁଣନ 3ର ଘାତ 3 ହରଣ 6ର ଘାତ 3 ଦେଇଛେ। ଇଟାକେ ଆମେ ଏନ୍ତା ଲେଖି ପାରମା କି ନି? 2ର ଘାତ 3 ଗୁଣନ 3ର ଘାତ 3 ହରଣ, ଏତେ ଲେଖି ପାରମା ତ? ଲେଖି ପାରମା। ଉପରଟା ଦେଖ, ଆଧାର ଘାତ ସମାନ ଅଛେ, ଘାତ ସମାନ ଅଛେ ବୋଲେ ଆଧାର କାଣା ହେଇଯିବେ? ଗୁଣନ ହେଇଯିବେ। ଗୁଣନ ହେଇଯିବେ କି ନାଇଁ? ତ ଇଟାକେ ଆମେ ଲେଖି ପାରମା 2 ଗୁଣନ 3ର ଘାତ କେତେ ଲେଖି ପାରମା? 3 ଲେଖି ପାରମା। ଆଉ 6ର ଘାତ ଆମେ କେତେ ଲେଖି ପାରମା? 3 ଲେଖି ପାରମା। 2 ଗୁଣନ 3 କେତେ ହେସି? 6 ହେସି। 6ର ଘାତ 3 ହରଣ 6ର ଘାତ 3। ତ ମତେ କୁହ, ତଳ ଉପରଟା ସମାନ ଅଛନ୍ ତ କଟିଯିବା କି ନି? ଆର୍ ଇଟା କେତେ ହେଇଯିବା ଆମର? 1 ହେଇଯିବା। ବୁଝିପାରଲ? ବୁଝିପାରଲ କି ନି? ସେ ପ୍ରକାର ଘ ନମ୍ବର ବି ନିଜେ କରି ପକାବ, ҥ ନମ୍ବର ବି ନିଜେ କରି ପକାବ। ମୁଇଁ ତମକୁ ҥ ନମ୍ବର ହିଣ୍ଟସ୍ ଦେଇ ଦଉଛେଁ। 8 ଜାଗା, 8କେ ଆମେ କେନ୍ତା ଲେଖି ପାରମା? ҥ ନମ୍ବର ଦେଖ, 8କେ ଆମେ 2 ନ ଗଲେ 2, 4 ଲେଖମା, 2 ନ ଗଲେ 2, ବୋଲେ 8କେ ଆମେ କେତେ ଲେଖି ପାରମା? 2 ଗୁଣନ 2 ଗୁଣନ 2। ଇଟାର ମତଲବ 2ର ଘାତ କେତେ? 3। ତମେ ହେ ҥ ନମ୍ବର ନେ 8 ଜାଗା ନେ ଖାଲି କେତେ ଲେଖବ? 8ର ଜାଗା ନେ ଲେଖବ 2 ଗୁଣନ କେତେ ଲେଖବ? 3 ଲେଖବ। ବୁଝିପାରଲ? କେତେ ଲେଖବ? 2 ଗୁଣନ 3 ଲେଖବ। ବୁଝି ହେଲା? 8ର ଜାଗା ନେ 2 ଗୁଣନ 3 ଲେଖବ ବୋଲେ ହେଇଯିବା, ହେଲା। ତ ଏବେ ଆମେ ଦେଖମା କେତେ ନମ୍ବର? ଚ ନମ୍ବର। ଚ ନମ୍ବର କାଣା ଦେଇଛେ? 3ର ଘାତ 2 ଗୁଣନ 5ର ଘାତ 5, ସରି, 10ର ଘାତ 5 ଗୁଣନ 25, ତାପରେ 5ର ଘାତ 3 ହରଣ ବାଏ 5ର ଘାତ 3 ଗୁଣନ 6ର ଘାତ 4 ଦେଇଛେ। ଏନେ ଗୋଟେ ଜିନିଷ ଦେଖ ତମେ, କାଣା କହିଲି? ପହେଲା ଯେନ୍ ସଂଖ୍ୟା ଦେଇଛେ, ସେ ସଂଖ୍ୟାକେ ତମେ କାଣା କରବ? ଘାତ ରାଶିନେ ପ୍ରକାଶ କରବ। କେନ୍ ସଂଖ୍ୟା ଦେଇଛେ? 25। 25 କେନେ ଯିବା? 5 ନେ ଯିବା। 5 ପଞ୍ଚା 25 ବୋଲେ 5 ଗୁଣନ 5 ହେଲା କି ନି? ଆର୍ 5 ଗୁଣନ 5 ବୋଲେ କେତେ? 5ର ଘାତ 2। 25କେ ଆମେ କେତେ ଲେଖି ପାରମା? 5ର ଘାତ 2 ଲେଖି ପାରମା। ଇଟା କେନ୍ତା କରି ହେଲା, ତମେ ବୁଝୁଛ ତ? ବୁଝୁଛ କି ନାଇଁ? ଆର୍ ଯଦି ନାଇଁ ବୁଝବା, ଆଗର୍ ପହଲାର ଭିଡ଼ିଓ ମାନେ ଭଲସେ ଦେଖ, ଆଉ ତାପରେ ଆସ। ବୁଝିପାରଲ କି ନି? ତ 25କେ ଆମେ କେତେ ଲେଖି ପାରମା? 5ର ଘାତ 2 ବୋଲିକରି ଲେଖି ପାରମା। ଲେଖ, ଏବେ ଇନେ ଲେଖି ପାରମା ଆମେ 3ର ଘାତ 2 ଗୁଣନ 10ର ଘାତ 5 ଗୁଣନ 5ର ଘାତ 2 ବାଇ 5ର ଘାତ 3 ଗୁଣନ 6ର ଘାତ କେତେ ହେଲା? 4 ହେଲା। ବୁଝିପାରଲ? ଏବେ ଆର୍ ଗୋଟେ ଦେଖ, ମୁଇଁ ତମକେ କହିଥିଲି, ମନେକର ଅଛେ 8ର ଘାତ 4 ବଲା, ମୁଇଁ 8 କେତେ ଲେଖିପାରମି? 2 ଗୁଣନ 4, 8 ହେଇପାରବା କି ନି? ଘାତ 4, ମୁଇଁ ଏନ୍ତା ଲେଖିପାରମି କି ନି? ଆଉ ଇଟାକେ ଆର୍ ମୁଇଁ କେନ୍ତା ଲେଖିପାରମି? 2ର ଘାତ 4 ଗୁଣନ 4ର ଘାତ 4। ନାଇଁ ବୁଝଲ କେଁ? ଦେଖ, ମୁଇଁ ତମକେ ମନେକର ଇଟା ଦେଇଛେ, ତମେ ଇନେ କାଣା ବଲ ତ, ଯେହେତୁ ଘାତ ସମାନ ଅଛେ, ଆଧାର କାଣା ହେଇଯିବା? ଗୁଣନ ହେଇଯିବା ବଲ ତ। ଆର୍ କହେ ତ 2 ଗୁଣନ 4ର ଘାତ କେତେ ହେବା? 4 ହେବା। ଇଟା ତ ହେଇଛେ। ଆର୍ ଇଟାକେ ତମେ କେନ୍ତା କରି ଲେଖ ତ, 2ର ଘାତ, ସରି, 2 ଗୁଣନ 4 କେତେ ହେଇଛେ? 8 ହେବା, 8ର ଘାତ 4। ଏନ୍ତା ତ ଅଛେ। ବୋଲେ ବୁଝିପାରଲ କି ନାଇଁ, କେତେ ନମ୍ବର ନିୟମ ଲାଗୁଛେ ଆମର? 4 ନମ୍ବର ନିୟମକେ ଆମେ କାଁ କରୁଛୁଁ? ବ୍ୟବହାର କରୁଛୁଁ। ବୁଝି ହଉଛେ କି ନାଇଁ? ତ ଆମେ 8ର ଘାତ 4କେ ଆମେ କେତେ ବି ଲେଖି ପାରସୁଁ? 2 ଗୁଣନ 4ର ଘାତ 4 ବି ଲେଖି ପାରସୁଁ। ଆଉ ଇଟାକେ ଆମେ 2ର ଘାତ 4 ଗୁଣନ 4ର ଘାତ 4 ବୋଲିକରି ବି ଆମେ ଲେଖି ପାରସୁଁ। ହୁଏତ ତ ସେ ପ୍ରକାର ଦେଖ, ଇନେ କେତେ ଅଛେ? 10 ଅଛେ। 10ର ଘାତ କେତେ ଅଛେ? 5 ଅଛେ। ତ 10କେ ଆମେ କାଁ ବୋଲି ଲେଖି ପାରମା? 2 ଗୁଣନ 5ର ଘାତ କେତେ ଲେଖି ପାରମା? 5 ଲେଖି ପାରମା। ଆର୍ ଇଟା କେତେ ଲେଖି ପାରମା? 2ର ଘାତ 5 ଗୁଣନ 5ର ଘାତ 5 ବୋଲିକରି ବି ଆମେ ଲେଖି ପାରମା। ଇ 6 ଦେଖ, 6ର ଘାତ କେତେ ଅଛେ? 4 ଅଛେ। 6କେ କାଁ ବୋଲିକରି ଲେଖି ପାରମା? 2 ଗୁଣନ 3ର ଘାତ କେତେ ଲେଖି ପାରମା? 4 ଲେଖି ପାରମା। ଏଟାକେ 2ର ଘାତ 4 ଆଉ 3ର ଘାତ 4 ବୋଲିକରି ବି ଲେଖି ପାରମା। ବୁଝି ହେଲା କି ନି? ତ ଆମେ 10ର ଘାତ 5କେ ଆମେ ଏନ୍ତା ବୋଲିକରି ଲେଖି ପାରମା, ଆରୁ 6ର ଘାତ 4କେ ଆମେ କାଁ ବୋଲି କର୍ମା? ଏନ୍ତା ବୋଲିକରି ବି ଆମେ ଲେଖି ପାରମା। ହୁଏତ ତ ଆସ ଲେଖମା ଏବେ ଆମେ। ତ କାଣା କହିଲି? 3ର ଘାତ 2, 10କେ ଆମେ କେନ୍ତା ଲେଖି ପାରମା? 2 ଗୁଣନ 5ର ଘାତ କେତେ? 5 ଗୁଣନ 5ର ଘାତ 2 ବାଇ 5ର ଘାତ 3 ଗୁଣନ 6କେ ଆମେ କେନ୍ତା ଲେଖି ପାରମା? 2 ଗୁଣନ 3ର ଘାତ 4 ଲେଖି ପାରମା। ତାପରେ ଇଟାକେ ଲେଖି ପାରମା 2 ଗୁଣନ 3। ଦେଖ, ମୁଇଁ ଆଛନେ କହିଥିଲି କି ନାଇଁ ତମକେ କାଁ ବୋଲିକରି, ଆମେ ଗଣିତ ନେ ଯେତେବେଲେ ସମାଧାନ କର୍ଲା ବେଲେ ଆମେ କହିସୁଁ ଇଟାକେ ଏନ୍ତା କରି ଲେଖି ପାରମା, ଇଟାକେ ଏନ୍ତା କରି ଲେଖି ପାରମା, ଇଟାକେ ଏନ୍ତା କରି ଲେଖି ପାରମା। ହେନ୍ତା ବୋଲି ବୋଲେ ଆମର କାଣା ଆସିଯାଇସି? ଆନ୍ସର୍ ଆସିଯାଇସି। ବୁଝିପାରଲ କି ନାଇଁ? ତ ଦେଖ, 2 ଇଟାକେ ଆମେ କେନ୍ତା ଲେଖି ପାରମା? 2ର ଘାତ 5 ଗୁଣନ 5ର ଘାତ 5 ଲେଖି ପାରମା, ଗୁଣନ 5ର ଘାତ 2କେ 5ର ଘାତ 2 ଲେଖି ପାରମା କି ନାଇଁ? ବାଇ 5ର ଘାତ 3 ଗୁଣନ ଇଟା କେନ୍ତା ଲେଖି ପାରମା? 2ର ଘାତ 4 ଗୁଣନ ଆମର 3ର ଘାତ 4। ଏତେ ବୁଝି ହେଲା କି ନାଇଁ? କାଣା ଅଛେ କେଁ ଇନେ? କିଛୁ ନାଇଁନ। ବୁଝିପାରଲ କି ନାଇଁ? କାଣା ଅଛେ କେଁ? କିଛୁ ବି ଇନେ ନାଇଁନ। ଲିଭଉଛେଁ, ଲିଭଉଛେଁ, ହେଲା। ତ ଦେଖ, ଏବେ ମତେ କୁହ, ମତେ କୁହ ଏବେ ଗୋଟେ ଜିନିଷ୍ ଦେଖ ଏବେ, 5 5 ଆଧାର ସମାନ ଅଛେ। ଯେହେତୁ ଆଧାର ସମାନ ଅଛେ, ଘାତ କାଣା ହେଇଯିବା? ଯେହେତୁ ଆଧାର ସମାନ ଅଛେ ଆର୍ ସେମାନେ ଗୁଣନ ନେ ଅଛନ୍, ବଏଲେ ଘାତ କାଣା ହେଇଯିବା? ଯୋଗ ହେଇଯିବା। ତ ଲେଖ ଇଟାକେ, ଇଟାକେ ଆମର କାଁ ଲେଖି ପାରମା କି ଧରାବା କେଁ? ନାଇଁ ଧରା ଏନା, ଇନେ ଲେଖମା, ହେଲା। ଲେଖି ପାରମା ଆମେ ଇ ଜିନିଷ୍କେ 3ର ଘାତ 2 ଗୁଣନ 2ର ଘାତ 5 ଗୁଣନ 5ର ଘାତ, ଆଧାର ଯୋଗ ହେଇଗଲେ କେତେ ହେଇଯିବା ଇନେ? 7 ହେଇଯିବା, ବିଭକ୍ତକ 5ର ଘାତ 3 ଗୁଣନ 2ର ଘାତ 4 ହରଣ 3ର ଘାତ 4। ବୁଝିପାରଲ କି ନି ଏତେ? ବୁଝିପାରଲ କି ନି? ଏବେ ଗୋଟେ ଜିନିଷ୍ ଦେଖ, ମତେ କୁହ, ମତେ କୁହ, ଖାଲି ଇ 2କେ ଦେଖ, ହେଲା, ଇ 2କେ ଦେଖ, ଛାଡ଼, ହେନ୍ତା କରି ନି ଦେଖ। ମୁଇଁ ଲେଖଲି ଏବେ 2ର ଘାତ 4 ବାଇ 2ର ଘାତ 6। ଇଟା କେତେ ଲେଖି ପାରମା? ଇନେ ଉପରେ 2 କେତେଟା ଅଛେ? ଚାରଟା ଅଛେ। 2 ଗୁଣନ 2 ଗୁଣନ 2 ଗୁଣନ 2। ତଲେ 2 କେତେଟା ଅଛେ? ଛଅଟା ଅଛେ। 2 ଗୁଣନ 2 ଗୁଣନ 2 ଗୁଣନ 2 ଗୁଣନ 2, 1, 2, 3, 4, 5, 6। ବୁଝିପାରଲ କି ନି? ତ ଇ 2, ଇ 2 କଟଲା, ଇ 2, ଇ 2 କଟଲା, ଇ 2, ଇ 2 କଟଲା, ଇ 2, ଇ 2 କଟଲା। ତଲେ କେତେଟା 2 ବଚଲା? ଦୁଇଟା 2 ବଚଲା। ବୁଝିପାରଲ କି ନି? ତ ଇ ଦୁଇଟା 2କେ ଆମେ କାଁ ବୋଲିକରି ଲେଖି ପାରମା? 2ର ଘାତ 2 ବୋଲିକରି ଲେଖି ପାରମା କି ନାଇଁ ପାରମା? ତ ସେ ପ୍ରକାର ଇନେ ଦେଖ, ଉପରେ କେତେଟା 3 ଅଛେ? ଦୁଇଟା। ତଲେ କେତେଟା 3 ଅଛେ? ଚାରଟା। ତ ଉପରର ଦୁଇଟା 3 ଆର୍ ତଲର ଦୁଇଟା 3 କଟବା କି ନାଇଁ? ନାଇଁ ବୁଝିପାରୁଛ କି ନାଇଁ? ତ ଇଟା କେନ୍ତା ଲେଖ ଦେଖ, ମୁଇଁ କହିଲି 3 ଗୁଣନ 3 ଗୁଣନ 2ର ଘାତ 5 ଗୁଣନ 5ର ଘାତ 7 ବାଏ 5 ଗୁଣନ 3 ଗୁଣନ 2ର ଘାତ 4 ଗୁଣନ 3 ଗୁଣନ 3 ଗୁଣନ 3 ଗୁଣନ 3, ଏତେ ତ ଲେଖିପାରମା ଆମେ। ବୁଝିପାରଲ? ଉପରର ଦୁଇଟା 3 କଟଲା, ତଲର ଦୁଇଟା 3 କଟଲା। ବୁଝିପାରଲ? ତ ତଲେ କେତେ ବଚଲା ଆମର? 2 ଗୁଣନ 3 କେତେ, 3 ଗୁଣନ 3 କେତେ ହେସି? 9 ହେସି। ତ ଇଟା ବଚଲା ଆମର 2ର ଘାତ 5 ଗୁଣନ 5ର ଘାତ 7 ବାଏ 5ର ଘାତ 3 ଗୁଣନ 2ର ଘାତ 4 ଗୁଣନ 9। ବଚଲା କି ନାଇଁ ଏତେ? ବଚଲା କି ନାଇଁ? ବଚଲା ତ? ତ ଏବେ ଦେଖ, ଇ 5ର ଘାତ 3, 5ର ଘାତ 3 କାଣା ହେଇଛନ୍? ହରଣ ହେଇଛନ୍, ହରଣ ହେଇଛନ୍ ତ। ଆର୍ ଆମେ ଜାନିଛୁଁ, ଇଟା ଏନ୍ତା ଲେଖି ପାରମା କି ନାଇଁ ବୋ? 2ର ଘାତ 5 ବାଏ 2ର ଘାତ 4 ହର ଗୁଣନ 5ର ଘାତ 7 ବାଏ 5ର ଘାତ 3 ଗୁଣନ 1 ବିଭକ୍ତ 9। ଲେଖି ପାରମା କି ନାଇଁ? ଲେଖି ପାରମା। ଇଟା ଦେଖ, ଘାତ ଆଧାର ସମାନ ଅଛେ, ଆର୍ ସେମାନେ ହରଣ ନ ଅଛନ୍ ବୋଲେ ଘାତ କାଣା ହେଇଯିବା ଆମର? ବିୟୋଗ ହେଇଯିବା। ତ ଇଟାକେ ଆମେ କେତେ ଲେଖି ପାରମା? 2ର ଘାତ କେତେ? 1 ବୋଲିକରି ଲେଖି ପାରମା। ଗୁଣନ ଇଟା କେତେ ଲେଖି ପାରମା? 5ର ଘାତ ଆମର 4 ବୋଲିକରି ଲେଖି ପାରମା, ବିଭକ୍ତକ 9। ହୁଏତ, ହୁଏତ। ତ ମତେ କୁହ, ଇଟାକେ ଯଦି ଆମେ ସମାଧାନ କର୍ମା, କେତେ ହେବା? 2 ଗୁଣନ 5 ଗୁଣନ 5 ଗୁଣନ 5 ଗୁଣନ 5 ବିଭକ୍ତକ 9। ଇଟାକେ ସମାଧାନ କରବ, ଆର୍ ସମାଧାନ କଲା ପରେ ଦେଖବ କେତେ ହେବା? 1250 ବିଭକ୍ତକ 9 ହେବା। ବୁଝିପାରଲ କି ନାଇଁ? ବୁଝିପାରଲ କି ନାଇଁ? କେତେ ହେବା? 1250 ବିଭକ୍ତକ 9 ହେବା। ଦେଖ, ମୁଇଁ ତମକୁ ଇ ଷ୍ଟେଜରେ ମୁଇଁ ଆର୍ ପାରେ ବୁଝାବା ଲାଗି ଚାହୁଁଛେଁ। ଇ ଷ୍ଟେଜ ନେ 3 ଗୁଣନ 3 ଦୁଇ ଥର ଲେଖି ପାରଲା, 3 ଦୁଇ ଥର ଗୁଣନ ହେଇଛେ ତ ଲେଖି ପାରଲା କି ନାଇଁ? ଲେଖି ପାରଲା। ଆର୍ ଇ ଜାଗାନେ ଦେଖ, 3 କେତେ ଥର ଗୁଣନ ହେଇଛେ? ଚାର୍ ଥର ଗୁଣନ ହେଇଛେ। 3, 3, 3 କଲା, ଉପର ଦୁଇଟା 3, ତଲର ଦୁଇଟା 3 କାଟିଦେଲା କି ନାଇଁ? ଏଇ ତଲେ ଆର୍ କେତେ ବଚଲା? 3 ଗୁଣନ 3, 9 ବଚଲା କି ନାଇଁ? ଉପରେ କେତେ ବଚଲା? 2ର ଘାତ 5 ଗୁଣନ 5ର ଘାତ 7 ବଚଲା। ତଲେ କେତେ ବଚଲା? 5ର ଘାତ 3 ଗୁଣନ 3ର ଘାତ 4 ଗୁଣନ 9 ବଚଲା। ବୁଝିପାରଲ କି ନାଇଁ? ଆମେ ଦେଖ, ଏକ୍ସଟ୍ରା ଏକ୍ସଟ୍ରା କରିଦେଲୁ, ସମାନ ଆଧାରଟାକେ ଆମେ କାଣା କରିଦେଲୁ? ଏକ୍ସଟ୍ରା ଲେଖିଦେଲୁ। କାଣା କଲୁ? ସମାନ ଆଧାରଟାକେ ଆମେ ଏକ୍ସଟ୍ରା ଲେଖିଦେଲୁ, 2 2କେ ଏକ୍ସଟ୍ରା ଲେଖିଦେଲୁ ଆର୍ 5 5କେ ଏକ୍ସଟ୍ରା ଲେଖିଦେଲୁ। ଇଟା ଆମର କାଁ ସୂତ୍ର ପଡ଼ଲା ଏବେ? ଇଟା ଆମର କେନ୍ ନିୟମ? ଆମର ସେକେଣ୍ଡ ନିୟମ ପଡ଼ଲା। କାଁ ନିୟମ? ଯଦି ଆଧାର ସମାନ ଥିସନ୍ ଆର୍ ସେମାନେ ହରଣନେ ଥିସନ୍ ବୋଲେ ଘାତ କାଣା ହେଇଯାଏସି? ବିୟୋଗ ହେଇଯାଏସି। ହେଟା ତ ହେଇଛେ। ବୁଝିପାରଲ କି ନାଇଁ? ହେଲା। ତ ବାକି ଯେତେଟା ନମ୍ବର ବଚଲା ନିଜେ କରି ପକାବ। ବୁଝିପାରଲ କି ନାଇଁ? ତ ହେଲା, ଆଜିର୍ ଲାଗି ଏତ୍କି ଥାଉ। ବାଏ।